ବାପାର୍ ନାଁ କହେବ ବଏଲେ ସିନା ଜାନମୁ। ଆମେ ଦୁଇ ଜଣ ଗୋପପୁରରୁ ଆଇଛୁଁ, ଆରୁ ଆମର୍ ମାଇ ଘରକେ ଯିବାର ଲାଗି ତମନେ ଆସିକରି କବାଟ ଖୋଲ ବୋଲଛୁ। ହଏ ଯେ, ତମେ ମେଟ୍ରିକ ପରୀକ୍ଷା ଦେଲ ନ? କିଏ? ତମେ। ମାଟ୍ରିକର କଥା କହୁଛୁ, ମୁଇଁ +3 ଫାଇନାଲ କରିକି WWE ଖେଲୁଛେଁ ଏବେ। ତ ଆମେ ତ ବାବୁର ସାଙ୍ଗେ କଥା ହଉଛୁଁ, ତମେ କାଁ ହେଲା ଯେ? ଆଁ? ହେଁ? ବାବୁର ସାଙ୍ଗେ କଥା ହେଲେ ବେ, ତମେ ବଣିଆ ଦିଶୁଛ କି ନାଇଁ ହେତି ଲାଗି। ବାବୁ ଗୋ। ଓ ସଖା। ମତେ କହିଦେବ ଖୁଲି କରି। ତମର ଭଞ୍ଜା, ତମର ଭଞ୍ଜା, ତମର ଭଞ୍ଜା ବୋଲି ଦେଖେଇ ହଉଛ କାଁ? ମତେ କହିଦେବ ଖୁଲି କରି ଗୋ ବାବୁ। ତମେ କାଣା କହୁଛ ଗୋ? ହେ କଲା ବାଂଶରୀ ଗୋ ସୁନା ବଇଁଶୀ ଧାରୀ। ମତେ କହିଦେବ ଖୁଲି କରି, ମତେ କହିଦେବ ଖୁଲି କରି ଗୋ ବାବୁ, କଲା ବାଂଶରୀ ଗୋ ସୁନା ବଇଁଶୀ ଧାରୀ। ବାବୁ ଗୋ, ଆରେ କେଉଁ ତିଥି ନକ୍ଷତ୍ର ଧରି ଜନ୍ମ ହେଲ କଲା ବାଂଶରୀ ଗୋ, ଜନ୍ମିଥିଲ ହେ ଗିରିଧାରୀ। କେଉଁ ତିଥି ନକ୍ଷତ୍ର ଧରି ଜନ୍ମିଥିଲ କଲା ବାଂଶରୀ ଗୋ, ଜନ୍ମ ହେଲ ହେ ଗିରିଧାରୀ। କାହାର କ୍ଷୀର ଖାଇଲ ମୁରାରୀ, କାହାର କ୍ଷୀର ଖାଇଲ ମୁରାରୀ ଗୋ ବାବୁ, କଲା ବାଂଶରୀ ଗୋ ସୁନା ବଇଁଶୀ ଧାରୀ, କଲା ବାଂଶରୀ ଗୋ ସୁନା ବଇଁଶୀ ଧାରୀ। ବାବୁ ଗୋ। ମାଇ ଗୋ। ଆରେ ତୁମକୁ ଥୋଇ ନନ୍ଦ ଘରେ, ନନ୍ଦ ଘରୁ କିସ ଆଣିଲେ ଗୋ, ନନ୍ଦ ଘରୁ କିସ ଆଣିଲେ? ତୁମକୁ ଥୋଇ ନନ୍ଦ ଘରେ, ନନ୍ଦ ଘରୁ କିସ ଆଣିଲେ ଗୋ, ନନ୍ଦ ଘରୁ କିସ ଆଣିଲେ? କିଏ ଦର୍ଶନ କଲା ତୁମରି, କିଏ ଦର୍ଶନ କଲା ତୁମରି ଗୋ ବାବୁ, କଲା ବାଂଶରୀ ଗୋ ସୁନା ବଇଁଶୀ ଧାରୀ। ବାବୁ ଗୋ। ମାଇ ଗୋ। ଆଗୋ ବାବୁ। ଆଗୋ ମାଇ। ଆରେ କେତେ ମେଘ ବରସିଲା, ମେଘର ନାମ କହେବ ପିଲା ଗୋ, ମେଘର ନାମ କହେବ ପିଲା। କେତେ ମେଘ ବରସିଲା, ମେଘର ନାମ କହେବ ପିଲା ଗୋ, ମେଘର ନାମ କହେବ ପିଲା। ତରଣୀ ଲେଖେ ବିଚାରି, ଗୀତା ତରଣୀ ଲେଖେ ବିଚାରି ଗୋ ବାବୁ। କଲା ବାଁସରୀ ଗୋ ସୁନା ବଇଁଶୀ ଧାରି। ବାବୁ ଗୋ। ମାଇଁ ଗୋ। ତମେ ଯେନ୍ ଦିନେ ଜନ୍ମ ହେଇଥିଲ, ହଏ ଗୋ। କାଏଁ ତିଥି ଥିଲା, କାଏଁ ବାର ଥିଲା, କେତେ ତାରିଖ ଥିଲା, ପାନ୍ ବର୍ଷୁଥିଲା କି ନାଇଁ ବର୍ଷୁଥାଇ, ଦିନ ବେଲେ କି ରାତ ବେଲେ, ସେଟା କହେବ ଗୋ। ଇଟା ସବୁ କହିଦେଲେ ଯାକ। ପୁରା A ରୁ Z କହେବ। ତାପରେ ଯାକ ବିଶ୍ୱାସ କରମୁ। ତାପରେ ଯେ ଆମେ ବିଶ୍ୱାସ କରମୁ କି ନାଇଁ କରମୁ ଯେ ସେଟା ଛାଡ଼। ଯେ ବାବୁ ଯେନ୍ ଦିନେ ଜନମ ହେଲା କି ନାଇଁ ହେଲା ଯେ ତମର କାଁ ଗଲା ଯେ ହେନ୍ତା ହଉଛ? ବାବୁ ତ ନାଇଁ କହି, ତମକେ କାଣା ଲାଗଲା? ବାଧଲା କେ କହୁଛ? ବାଧବା ନି, ବର୍ଷା ହେଲା କି ନାଇଁ ହେଲା ଯେ ତମର କାଁ ଯାଉଛି ଯେ ଛଟପଟୁଛ? ଆମେ ନାଇଁ କହିଥିତୁ ଗୋ, ଆମେ ତୁମର ଭଞ୍ଜା, ଆମେ କୃଷ୍ଣଚନ୍ଦ୍ର ଭଗବାନ, ହଏ, ବୋଲି ଯେନ୍ ଦେଖେଇ ହଉଛନ୍ ପିଲା, ହଁ, ହେଥିଲାଗି ପଚରେଇ ଦେଖଲୁ। ମାଗୋ, ବା ଜଲି ଯାଉଛି। ମାଇଁ ଗୋ, କହିଦେଲେ ତମେ ବିଶ୍ୱାସ କରବ ଗୋ? କହ ତ। ଆର୍ ତମର କପାଟ ଖୁଲିଦେବ? ଆଁ? କହ ତ ଗୋ ପହେଲା। କହେଲେ ଯା। ହଏ। କେତେ ଗୁମାନ ରେ। ଏଁ? ଇଟା ପରେ ହେବ ରାଧା ମନେ ବୋ। ସଖା, ତାହେଲେ କହିଦେମା। ଆଗୋ ତହୁଁ କିଛି ଦିନ ଦେବକୀ ନାରୀ ମୋହ ହୋଇଥିଲେ ପୁତ୍ର କଷ୍ଟକୁ ବିଚାରି। ଆଗୋ ଏମନ୍ତ ସମୟେ ଶ୍ରୀକୃଷ୍ଣ ଆସିନ ଦେବକୀ ପାଶରେ ମିଳିଲେ ଯାଇ ଯେ ତୋ ଗର୍ଭେ ଦିଅ ମାଗୋ ସ୍ଥାନ। ଜନମ ହୋଇନ ମହାଭାରା ପୁଣ୍ୟ, ଆ ଜନମ ହୋଇନ ମହାଭାରା ପୁଣ୍ୟ। ଦୁଷ୍ଟକୁ କରିବି ନାଶ ଗୋ ଜନନୀ। ଦୁଷ୍ଟକୁ କରିବି ନାଶ। କାଣା ହେଇଛେ ଜାନଛ ଗୋ? କାଣା ହେଇଥିଲା? ଯେତେବେଳେ ସେଇ ମୋର ମା ଦେବକୀ ମୌନ ହେଇକରି ରହିଥିଲେ, କାଁ ହେଲା ଯେ ଜାନଛ? ଆରେ ମୋର ଛଅ ଛଅଟା ପୁତ୍ରକେ କଂସ ମତେ ମାରିଦେଲାନ, ମୋର ଛଅ ଛଅଟା ପୁତ୍ରକେ। ହେଲେ ମତେ କାଣା ହେଲା, ମତେ ହେ ସଂସାରରୁ ଆର୍ ଯିବାକେ ଭଲ୍ ନାଇଁ ଲାଗବାର୍ ନ। ହେ ପ୍ରଭୁ, ମତେ ନି ଯା ବୋଲି ଚିନ୍ତା କରିଛନ୍। ହେଁ? ସେହି ସମୟରେ ମୁଇଁ ଆସିକିରି କାଣା କହିଛେଁ? ମା ଗୋ, ତମର ଗର୍ଭରେ ମତେ ସ୍ଥାନ ଦିଅ। ଜନ୍ମ ହେଇକରି ମୁଇଁ ଦୁଷ୍ଟକୁ ଦଳନ ସନ୍ତକୁ ପାଳନ, ଦୁଷ୍ଟକୁ ସବୁ କରିବି ନାଶ ବୋଲିକରି କହିଛେଁ। ସେହି ସମୟରେ କାଣା କହିଛନ୍? ସଖା, କାଣା କହିଛନ୍ ରେ ବାବୁ ସେଇ ସମୟରେ ଜାନିଛ? ହେ ପ୍ରଭୁ, ମୋର ଆର୍ ସେତେ ଧୈର୍ଯ୍ୟ ନାହିଁ। ନାରୀ ହେଇକରି ମୁଇଁ ଆର୍ ଧୈର୍ଯ୍ୟ ନାହିଁ ନ। ମୋର ତ ଏତେ ଏତେ ଛୁଆକେ ମାରିଦେଲାନ କଂସ, ଆର୍ ମୁଇଁ ଆର୍ କାଣା ତୋର ମରବାକେ ନାଇଁ ଦେଖେନ ମୁଇଁ। ତତେ ଗଲେ ହେନ୍ତା ଜନମ ଦେମି, ତତେ ଗଲେ ମାରିଦେବା। ମୁଇଁ ଆର୍ ନାଇଁ ଦେଖିପାରେନ ପ୍ରଭୁ। ହେତେ ଦୁଃଖ ମତେ ନାଇଁ ଦିଅନ ଆର୍। କାଣା କହିଛନ୍? ହେଁ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଜନନୀ, ତୋ ଗର୍ଭେ କଷଣ ନ ଦେବି ଗୋ ମାତ, ଫୁଲ ପରି ରହିଥିବି ଗୋ ଜନନୀ। ମନେ ନ କର ଭାଲୁଣି, ମନେ ନ କର ଭାଲୁଣି ଗୋ ଜନନୀ। ମନେ ନ କର ଭାଲୁଣି। ତାପରେ କାଣା ହେଇଛେ ଜାନିଛ ଗୋ? ହେଁ? କେଭେ ରହିନି। ଆଗୋ ମାଘ ମାସ ଶୁକ୍ଳ, ଆଗୋ ମାଘ ମାସ ଶୁକ୍ଳ ଦଶମୀ ରେ ବୁଧବାର ଦିନ ପାଇଲି ସ୍ଥାନ ଯେ ଏହିପରି ମୋର ଜନ୍ମ। ଆଗୋ ଦୁଷ୍ଟକୁ ଦଳନ ସନ୍ତକୁ ପାଳନ। ଆଗୋ ଦୁଷ୍ଟକୁ ଦଳନ, ସନ୍ତକୁ ପାଳନ, ଏହିପରି ମୋର ଜନ୍ମ ଗୋ ରାଧିକେ, ଏହିପରି ମୋର ଜନ୍ମ। ବାବୁରେ, ଆର୍ ବି ପଚରେଇଛନ୍। ହଁ। ହେଁ? ଆଗୋ ଭାଦ୍ରବ ମାସ ଅଷ୍ଟମୀ ଠାରେ ଦୁର୍ଗମ ବର୍ଷା ପ୍ରଳୟ କାଳେ ଅତି ଅନ୍ଧକାର ନିଶା ହୋଇଥିଲା ଯେ ଏ କାଳେ କୃଷ୍ଣ ଜନମ। ତମ୍ବା ଖପରାରେ ବସୁଦେବ ଧରି ଗୋପପୁର ଗଲେ ଚଲି ଗୋ ସଜନୀ, ଗୋପପୁର ଗଲେ ଚଲି। ବାବୁରେ, ଯେତେବେଲେ ଗୋପପୁରକେ ଯେତେବେଲେ ନନ୍ଦ ରାଜା ଧରିକରି ଗଲେ, ସେହି ଜନ୍ମ ଦର୍ଶନ କିଏ କରିଥାଏ ବୋଲି କହୁଥିଲେ? ହେଁ? ସେହି ଗଙ୍ଗା ମାତା ଦର୍ଶନ କରୁଥିଲେ। ବାବୁରେ, ସେହି ସପ୍ତ ଫେଣି ସର୍ପ ଦର୍ଶନ କରିକରି ମତେ ଛେକି କରି ନେଇଥିଲେ, ଟେକି କରି ଫେଣରେ ବାବୁ। ହେଁ? ଆଗୋ ଗୋପ ଆୟୋଜନ, ବାବୁରେ, ଆଗୋ 40 ଯୋଜନ ଗୋପ ଆୟୋଜନ, ମହାନନ୍ଦ ଗଉଡ଼ ଘରେ ମୋହରି ଜନ୍ମ। ଧରୁଣୀ ନାରୀ ମୋ ନାଭି କାଟିଲେ, ଆଗୋ ପୁନି ବାସୀ ମୋ ଅନ୍ତୁଡ଼ି ଜାଳିଲେ, ଆଗୋ ସତୀ ସେବାରେ ଚନ୍ଦନ, ଚନ୍ଦନ ବଣରୁ କାଠ ଯେ ଆଣିନ, ଅନ୍ତୁଡ଼ି କଲେ ସ୍ଥାପନ ପ୍ରାଣ ଧନ। ମତେ ଯେ କଲେ ସେକନ, ମତେ ଯେ କଲେ ସେକନ ପ୍ରାଣ ଧନ, ମତେ ଯେ କଲେ ସେକନ। ସଖା, ହେଲା କେଁ ବୋଲିକରି କହି ଦେଖ। ହୟ ଗୋ, ହେଲା କେଁ? ଆଗୋ ବାବୁ। ଖାଲି ସେକନ ଫେକନ କହିଦେଲେ ନାଇଁ ହୁଏ। ଆର୍ କେନ୍ଟା ବାକି ରହେଲା? ବର୍ଷା କେତେ ହେଇଥିଲା ବୋଲିଥିଲି ଯେ। ବର୍ଷା ପୁରା ବିଲ୍ଡିଂ ବିଲ୍ଡିଂ ହେଇଥିଲା। ସଖା, ଆମର୍ ମାଇ କେନ୍ ଠାନେ ଦେସନ୍ ତେଲ୍? ଦୁର୍ଗମ ବର୍ଷା ପ୍ରଳୟ କାଳେ ଅତି ଅନ୍ଧକାର ନିଶା ହୋଇଥିଲା ଏ କାଳେ କୃଷ୍ଣ ଜନମ। ବୁଝିପାରଲ? ସେଇ ବର୍ଷା ଦୁର୍ଗମ ବର୍ଷା ବୋଲି ନାଁ ଥିଲା ତାର। ବର୍ଷା ମାନଙ୍କର ନାଁ? ଦୁର୍ଗମ ବର୍ଷା। ଆର୍ ସେ ମେଘ? ଅତି ଅନ୍ଧକାର ମେଘ ହୋଇଥିଲା ଏ କାଳେ କୃଷ୍ଣ ଜନମ। ଅତି ଅନ୍ଧକାର। ବଲେ ପୁରା ଗଛ ଖୁଟ କାଣା କିଛି ନାଇଁ ଦିଶୁଥିଲା, ପୁରା ଅନ୍ଧାର କୁଟକୁଟା ହେଇଯାଇଥିଲା। ଏନ୍ତା ଟାମଡ଼ିଲେ ବି ଭେଟ ନାଇଁ ପାଉଥିବ। ଆଚ୍ଛା, ତମେ ବି ଏ ପିଲାର ସାଙ୍ଗେ ଥିଲ କେଁ? ବାବୁରେ, କେନ୍ ରାଶି ଗଲେ ଲାଗିଥିଲା? ରୋହିଣୀ ରାଶି ଲାଗିଥିଲା ଗୋ ସେଇ ସମୟରେ। ବାବୁ, ଆର୍ କାଣା ପଚରାବେ ପଚରା। ମାମୁଁ ଗୋ, ପିଲାକେ ତମେ ଶିକାଲ ସବୁ ଆନିଛ କେଁ? ସବୁ ଶିଖେଇ କରି ଆନିଛ? ମାହାଲିଆ ଆଡ଼େ ବଡ଼ ଗୁରୁଟେ ହେଇଛେ କାଁ? ହେଁ? ହଁ। ବାବୁ ଗୋ। ୱା, ୱା। ଆରେ ପିମ୍ପୁଡ଼ି କହୁଛି ମେରୁଗିରିକୁ। ବହି ନେଇଯିବ ଅନ୍ୟ ସ୍ଥାନକୁ ଗୋ, ଟେକି ନେଇଯିବ ଅନ୍ୟ ସ୍ଥାନକୁ। ଇଟା ଆମକେ କହୁଛନ୍ ଏନ୍ତା ଲାଗୁଛେ। କହ, କହ, କହ। ପଡ଼ିଲେ ପଥର ହେବୁ ଧୂଳି ଗୁଣ୍ଡ, ପଡ଼ିଲେ ପଥର ହେବୁ ଧୂଳି ଗୁଣ୍ଡ। ନାହିଁ ତୋର ବୁଦ୍ଧି ଜ୍ଞାନରେ ମାଙ୍କଡ଼, ମିଛାତି କରୁଛୁ ଟାନ। ସଖା, ସଖା, ଆଜି କେନ୍ ଢାଙ୍ଗାନେ କାଣା କଥା କହେସନ୍ ଆମର୍ ମାଇକେ ଜଣା ନାଇଁ। ଆଏଁ? ହେଲେ ଏତେ ସଭା ମଧ୍ୟରେ ଅଛନ୍, ଆମକେ ମାକଡ଼ କହୁଛନ୍। କିଏ? ସଭା ଭିତରେ ଥାଇକରି ଆମକେ ମାକଡ଼ ବୋଲୁଛନ୍। ଯଦି ବି ମାକଡ଼ କରବେ, ବୋଲେ ଏରା ମାକଡ଼ ଏକା ହେମୁ। ସେଥିର୍ ଲାଗି ସଖା, ଆଗୋ ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ଜାଣିବ ବେଦ। ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ଜାଣିବ ବେଦ। ବଣର ବିରାଡ଼ି ମୃଦଙ୍ଗ ବଜଉଛେ, ବେଙ୍ଗ ଦିଏ ହୁଲାହୁଲି ଗୋ ମୋର୍ ଧନ। କେତେ କରୁଅଛୁ ଠାନ। ସଖା, ଆଜି ଏଇ ସଭା ମଧ୍ୟରେ ଆମକେ ମାଙ୍କଡ଼ କହୁଛନ୍। ହେଁ? ସଖା, ହେଁ? ଆଜି କାଏଥିର୍ ଲାଗି ଆଇଛୁ? ନିଜେ କହିଥିଲି ଆର୍ ଆଜି ଭୁଲି ଯାଉଛନ୍। ହେଁ? ବାବୁରେ, ଖୁଲବେ ଟାଟ୍, କହିଦେ। ଆଗୋ କହିଥିଲ ଗୋ ରାଧା ମାଇ ଦୂତୀ ସଜନୀକେ, ଆଇବେ ନିଜେ ହରି। ଆଗୋ ଖୁଲବ ଗୋ, ନିଜେ କହିଦେବା, କାଁ ହେଲା ଯେ ଟାଟ୍ ଟୁକୁଡ଼ି ରଖିଥିବ। ଆରେ କାଏଁ ହେଲା ଯେ ନାଇଁ ଦେଖୁଛ ନିଜର ଭନ ଜାତ କୃଷ୍ଣ ବୋଲି କରି। ହଏ ଗୋ ମୁଇଁ ଆସିଛେ ବଇଁଶୀ ଧରି, ହଏ ଗୋ ମୁଇଁ ଆସିଛେ ବଇଁଶୀ ଧରି, ଚିହ୍ନ ଗୋ ମୋ ରାଧା ଗୋରୀ, ଦେଖ ଗୋ ମୋ ରାଧା ଗୋରୀ। ବୁଆ ମୋର୍ କାହିଁ ଗଲା ରେ ବୁଆ, ସେ ଟିକେ ଚଲ୍। ଆରେ କହିଥିଲ ଗୋ ରାଧା ମାଇ ଦୂତୀ ସଜନୀକେ, ଆଇବେ ନିଜେ ହରି। ଯେ ନାଇଁ ଚିହ୍ନୁଛ ନିଜର ଭନ ଜାତ କୃଷ୍ଣ ବୋଲି କରି। ହେ ମୁଇଁ ଆସିଛେ, ଏ ମୁଇଁ ଆସିଛେ ବଇଁଶୀ ଧରି, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଗୋରୀ। ହେ ମୁଇଁ ଆସିଛେ ବଇଁଶୀ ଧରି, ଚିହ୍ନ ଗୋ ମୋ ରାଧା ଗୋରୀ, ଚିହ୍ନ ଗୋ ମୋ ରାଧା ଗୋରୀ। ସଖା, କାଣା ହେଇଥିଲା ଜାନିଛ? ଆରେ ଗୋପୀମାନଙ୍କର ସଙ୍ଗେ ଯମୁନାକେ ଗଲା, ଦେଖଲା ବେଲୁ ରାଧା ରାଧା ହେନି ନ ଗୋ ମୁଇଁ ପାଗଲ। କେତେ ଭଲ୍ ପାଇସୁ ମତେ କହ ରେ ଗେହ୍ଲେଇ। ସତେ ବିହା ହେବୁ କାଏ ଗୋ, କହିଦେ ତୁଇ ଖୁଲା ଖୁଲି। ଆରେ କହିଥିଲ ଗୋ ରାଧା ମାଇ ଦୂତୀ ସଜନୀକେ, ଆଇବେ ନିଜେ ହରି। କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭନ ଜାତ କୃଷ୍ଣ ବୋଲି କରି। ହେ ମୁଇଁ ଆସିଛେ, ହଏ ଗୋ ଆସିଛେ ବଇଁଶୀ ଧରି, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଗୋରୀ। ହେ ମୁଇଁ ଆସିଛେ ବଇଁଶୀ ଧରି, ଚିହ୍ନ ଗୋ ମୋ ରାଧା ଗୋରୀ, ଚିହ୍ନ ଗୋ ମୋ ରାଧା ଗୋରୀ। କାହିଁ ଗଲେ ଆମର୍ ସଖା? କେନ୍ ଆଡ଼େ ପଲାଲେ? ସଖା, ଅଛନ୍, ଅଛନ୍। ଆଗୋ, ଏବକର୍ ତକ୍ ତମେ ଡାଉଟରେ ଅଛ ଗୋ? ପୁରା ଫୁଲ ଡାଉଟରେ ଅଛୁ। ଏଁ? ବାବୁ ଗୋ। ଉଆ, ଉଆ। ହଁ ଗୋ ବାବୁ। କାଁ ବଏଲ ଗୋ? ପିଲା ତ ନାଇଁ ନ। ହଁ। ଯମୁନା ଯିବାକୁ ମତେ ହୋଇଛି ମନା। ହେ କାହ୍ନା, ହେ କାହ୍ନା, ହେ କାହ୍ନା, କାହ୍ନା, କାହ୍ନା। ବାବୁ ଗୋ। ଉଆ, ଉଆ। ଆରେ କାଖରେ କଳସୀ, ପଡ଼େ ଖସି, କାଖରେ କଳସୀ, ପଡ଼ୁଛି ରେ ଖସି, ଦେହ ହେଉଛି ଅଥୟ, ମନ ହେଉଛି ଅଥୟ, ମାନେ ନା ମନା। ହେ କାହ୍ନା, କାହ୍ନା, କାହ୍ନା। ଯମୁନା ଯିବାକୁ ମତେ ହୋଇଛି ମନା। ଯମୁନା ଯିବାକୁ ମତେ ହୋଇଛି ମନା। ହେ କାହ୍ନା, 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 ହେ କାହ୍ନା, କାହ୍ନା, କାହ୍ନା। ବାବୁ ଗୋ। ଓ ଗୋ। ହେଲା ବୋଲେ ଯଅନ ପିଲା। ଆମେ କାହିଁ ଯିମୁ ଗୋ? କାଁ ହେଲା ଯେ ନାଇଁ ଯଅ? ଆମର ମାଇ ଘରକେ ଆଇଛୁ, କେନ୍ତା ଫିରି ଯିମୁ ଗୋ? ତୁମର ଘରକେ ଯଅ। ଏଁ? ଆମେ ନାଇଁ ଯିମୁ, ଆମର ମାଇ ଘରକେ ଆଇଛୁ। ସଖା। ଇଟା ଆମର ମାଇ ଘର ନାଇଁ ସେ କାଁ ବୋ? ଆଁ? ସଖା। କାଁ ହେଲା ଯେ? ହାଁ? ଆସ। ହଁ ଗୋ, ତମେ ନାଇଁ ଥିଲେ ମୁଟେ ମନ୍ ନାଇଁ ଲାଗେ। ହେ, ଆ, ଆ, ପହେଲା ଦେଖାଥି ପହେଲା ହସିଥି। ହଏ ଗୋ, ତୁମର ପଛେ ପଡ଼ି ପାଗଲ ହେଲି। ହଏ ଗୋ, ତୁମେ ବଡ଼େ ଚାଲାକ ଅଛ ଗୋ, ମୋର୍ ଦିଲକେ ଚୁରାଇ ନେଲ। ପଏଲା ଦେଖାଥି ପଏଲା ହସିଥି, ପଏଲା ଦେଖାଥି ପଏଲା ହସିଥି, ପଏଲା ଦେଖାଥି ପଏଲା ହସିଥି, ପଏଲା ଦେଖାଥି ପଏଲା ହସି, ହେତେ ଲାଜେ ଲାଜେ ଶର୍ମି ଗଲ। ହେ ତୁମେ, ହେ ତୁମେ, ହେ ତୁମେ ବଡ଼େ ଚାଲାକ ଅଛ ଗୋ, ମୋର୍ ଦିଲକେ ଚୁରାଇ ନେଲ, ଦିଲକେ ଚୁରାଇ ନେଲ। ହେ ତୁମେ ବଡ଼େ ଚାଲାକ ଅଛ ଗୋ, ମୋର୍ ଦିଲକେ ଚୁରାଇ ନେଲ, ଦିଲକେ ଚୁରାଇ ନେଲ। ପହେଲା ଦେଖାଥି ପଏଲା ହସିଥି, ପହେଲା ଦେଖାଥି ପଏଲା ହସିଥି, ପହେଲା ଦେଖାଥି ପଏଲା ହସିଥି, ତମେ ଲାଜେ ଲାଜେ ଶର୍ମି ଦେଲ। ହେ ତୁମେ, ହେ ତୁମେ, ହେ ତୁମେ ବଡ଼େ ଚାଲାକ ଅଛ ଗୋ, ମୋର୍ ଦିଲକେ ଚୁରାଇ ନେଲ, ହାୟ ଗୋ ଦିଲକେ ଚୁରାଇ ନେଲ। ହେ ତୁମେ ବଡ଼େ ଚାଲାକ ଅଛ ଗୋ, ମୋର୍ ଦିଲକେ ଚୁରାଇ ନେଲ, ମୋର୍ ଦିଲ ଚୁରୁନି ଦିଲକେ ଚୁରାଇ ନେଲ। ଦେଖିଥିନି ଯମୁନା ନେ, ସେ ଦିନ ଫସିଗନି ମୁଇଁ, ହାୟ ରେ, ସେ ଦିନ ଫସିଗନି ମୁଇଁ। ନିଜ ଲୋକ୍ ବୋଲି ଘରେ ପାଖେ ଗନି, ମୁହେଁ ଝିଟି ଦେଲ ତମେ ପାନି, ହାୟ ଗୋ, ମୁହେଁ ଝିଟି ଦେଲ ତମେ ପାନି। ହାୟ ରେ ଚତୁରୀ, ଚତୁରୀ ସଜନୀ ହେ। ଦେଇଛୁ, ଦେଇଛୁ ତୁ ପ୍ରେମ ମୋହନୀ। ହାୟ ରେ ଚତୁରୀ ମୋର ଚତୁରୀ ସଜନୀ। ଦେଇଛ, ଦେଇଛ ଗୋ ପ୍ରେମ ମୋହନୀ। ମତେ ଲାଜେ ଲାଜେ, ତୁମେ ଲାଜେ ଲାଜେ ଶର୍ମି ଗଲ। ହେ ତୁମେ, ହେ ତୁମେ, ହେ ତୁମେ ବନ ଚାଲାକ ଅଛ ଗୋ, ମୋର ଦିଲକେ ଚୁରେଇ ନେଲ। ହାୟ ରେ ଦିଲକେ ଚୁରେଇ ନେଲ। ହେ ତୁମେ ବନ ଚାଲାକ ଅଛ ଗୋ, ଦିଲକେ ଚୁରେଇ ନେଲ। ହାୟ ଗୋ ଦିଲକେ ଚୁରେଇ ନେଲ। ସଖା, କାଏଁ ଯେ ତମେ ଅଭିମାନୀ କରୁଛ ଗୋ, ଖୁଲି ଦିଅ, ଦେଖେଇ ଆମକେ ତମର ଘରକେ ନିଅ ବୋଲି କହ। ତମର କବାଟ ଖୁଲି ଦିଅ, ଆମେ ଭିତରକେ ସମୁ। କେନ୍ତା? ବାବୁ ଗୋ, ତମେ ବାକି କଥା ମାର ଗୁଲି ପିଲା। କାଁ ହେଲା ଯେ ଗୋ? ହେଁ? କାଁ ହେଲା ଯେ? ତମେ ଯଦି ଆମର ଭଞ୍ଜା, ହଁ। ଏତେ ଘିଚା ଟନା ଲାଗିଛେ ତମକେ ନାଇଁ କେଁ? ହଁ। ହେଁ? ହଁ, କାଁ ହେଲା ଗୋ? ତମେ ଇ ଡ୍ରେସ କେନୁ ଆନିଥିଲ? ତମକେ ଇ ଡ୍ରେସ କିଏ ଦେଇଥିଲା? ଆରେ ମୟୂର ଝାଲ ଯେନ୍ ପିନ୍ଧିଛ, ହେଟା କିଏ ଦେଇଥିଲା? ହେଟା ଟିକେ କହିଦେତ ବୋଲେ ମତେ ଭଲ୍ ଲାଗତା କାଁ। କେଡ଼େ ଗେଲା ଗେଲା କଥାଟେ କହିଦେଲେ। କେନୁ ଆଇଥିଲ, କେନୁ ପାଇଥିଲ? ନା ଗୋ। ହେ ଡ୍ରେସ କେନୁ ପାଇଥିଲ? ହେ ମଜୁର ଚୁଲ କେନୁ ପାଇଥିଲ? ହଏ ବୋ, ଇଟା ମୁଇଁ ପାଇନି କେଁ? ଦୁକାନୁ ଘିନି ଆନଲି। ତମେ ସାଡେ ପାଇଛ ବେଲେ ତମେ ତୁତି ଗଲେ କହୁଛୁ ପାଇଛ। ହଏ। ଇଟା ତ ଆମର ଏମ୍ ରାମପୁର କଳାହାଣ୍ଡିକେ ଗନୁ, ଆର୍ ସେ ସାହୁ ଫେନ୍ସି ଷ୍ଟୋରରୁ କିନି ଆନୁ। ହଏ, ହଏ। ଆଗୋ ଆମେ କିନି ଆନିଛୁ, ନାଇଁ ପାଏବା। ବାବୁ। ତା ଘିନି ଆନିଛୁ ବୋଲିଥିଲେ ତ ଖସ୍ ଖସ୍ ପଲେଇ ସାରତନ। ବିଶ୍ୱାସ ନାଇଁ କଲେ। ହାଁ? ବିଶ୍ୱାସ ନାଇଁ କଲେ। ତ ସଖା। ହଁ। ଆଗୋ ଦେଖେଇ ଦେ ତ ବୋଇଲେ କଲେ କଲେ ତୁଇ। ଦେଖେଇ ଦେ ତୁ ବୋଇଲେ କଲେ କଲେ ତୁଇ। ତ ପିଗଲେ କଲା ଯାଇ ହେଇ ମୁଇଁ। ସବୁବେଲେ ମାକୁଥିତି ମୁଇଁ ଗୋ ସଜନୀ। ଆଗ ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ଆଗ ଦେଖେଇ ଦେ ତ ବୋଇଲେ କଲେ କଲେ ତୁଇ, ତୋର ଗୁଲାପି ଗାଲେ କଲା ଯାଇ ହେଇ ମୁଇଁ। ଦେଖେଇ ଦେ ତୁ ବୋଇଲେ କଲେ କଲେ ତୁଇ, ତୋର ଗୁଲାପି ଗାଲେ କଲା ଯାଇ ହେଇ ମୁଇଁ। ସବୁବେଲେ ମାକୁଥିତି ମୁଇଁ ଗୋ ସଜନୀ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ହେ ଦୁତିର ହାତ ଟିକେ ଖବର ପଠେଇ ଦେବ, ମାମୁଁ ନାଇଁ ଥିଲେ ତୁମର ଘରେ ଆଇମି ଗୋ ମୁଇଁ। କିଏ ନାଇଁ ଜାନେ ଗୋପ ଭୁବନେ ମାଇ ଘରକେ ଆଇଛେ ବଲି କଲା କହ୍ନେଇ। ଇ ଦୁତିର ହାତ ଟିକେ ଖବର ପଠେଇ ଦେବ, ମାମୁଁ ନାଇଁ ଥିଲେ ତୁମର ଘରେ ଆଇମି ଗୋ ମୁଇଁ। କିଏ ନାଇଁ ଜାନେ ଇ ଗୋପ ଭୁବନେ ମାଇ ଘରକେ ଆଇଛେ ବଲି କଲା କହ୍ନେଇ। ହେ କେତେ ଦେଖୁଥିସୁ ଲେହେଟି, ହେ ଗୋ କେତେ ଦେଖୁଥିସୁ ଲେହେଟି ମୋର୍ ସଜନୀ। କାଣା ହେଇଛେ, କାଣା ନି କରିଛ ତମେ? ରାତି ସାରା ତୋର୍ ସପନେ ଆମେ ମରୁଥିସି ଗୋ ରାଧା ମାଇ। ରାତି ସାରା ତୋର୍ କଥା ସପନେ ଭରମେ ମରୁଥିସି ଗୋ ରାଧା ମାଇ। ସଖା, ତାହେଲେ ବାବୁ କହିଦେମା? ଆଁ? କାଣା ପଚରେଇଛନ୍? ତମର ଏଇ ଦେହ ପୋଷାକଟା କେନେ ପାଇଛ? ହେଁ? ସଖା, ଆଗୋ ବାହାରେ ବାହୁଟି ଦେଲେ ବିଶ୍ୱକର୍ମା, ନୀଳ ବର୍ଣ୍ଣ ଶାଢ଼ୀ ଦେଲେ ଟି ବ୍ରହ୍ମା, ମସ୍ତକରେ ଦେଲେ ଇନ୍ଦ୍ର କିରଟି, କର୍ଣ୍ଣରେ କୁଣ୍ଡଳ ଦେଲେ ପରମେଟି ଯେ ନାରଦ ପାଦମଣିକୁ। ଅବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ, ଆଗୋ ଅବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ। ଦେଖ ନାମ ରତ୍ନ ଗୀତା ଗଛ ହେଲା, ଦେଖ ନାମ ରତ୍ନ ଗୀତା। ଆଗୋ ବସୁଦେବ ମତେ ରାତ୍ରରେ ନେଲେ, ଗୋପପୁରେ ନେଇ ଛାଡ଼ି ନ ଦେଲେ। ଆଗୋ ସର୍ବଦେବ ଗଣ ସମସ୍ତେ ମିଶିନ, ଆଗୋ ସର୍ବଦେବ ଗଣ ସମସ୍ତେ ମିଶିନ। ଅର୍ପଣ କରିଲେ ମତେ ବୈଜୟନ୍ତୀ, ଚିତ୍ରସେନ ଦେଇଛନ୍ତି। ଆର୍ କାଣା ପଚରେଇଛ ଗୋ? ଆଁ? ହେତ୍କିନେ ହେଲା ନା ବୋଲୁଛ? ହେଲା କେଁ ବୋଲୁଛ? ଆର୍ କାଣା ଗୁଟେ ପଚରେଇଛ କେଁ? ନାଇଁ ହେବାର୍ ତା। କାଣା ପଚରେଇଛ? ତମର ମୁଡ଼େ ଯେନ୍ ପିନ୍ଧିଛ ଯେ? ମୋର୍ ମୁଡ଼େ ପିନ୍ଧିଛେ କାଣା? ମକୁଟ। ହେ ମୟୂର ଚୁଲ୍। ଆର୍ ମଜୁର ଚୁର୍। ହଏ। ତାର ଜନ୍ମ। ହଏ। ହାଁ? ଆଗୋ ଶ୍ରୀକୃଷ୍ଣ ଶୁଣିନ ରାଧାଙ୍କ ପ୍ରଶ୍ନ ଉତ୍ତର ବାକ୍ୟ, ହସି କହୁଛନ୍ତି ବୃନ୍ଦାବନ ନାୟକ। ଆଗୋ ମୁରାସୁର ନାମ ଏକ ଦୈତ୍ୟ, ଦେବତାକୁ ଦେଲା ବହୁତ କଷ୍ଟ ଯେ ତେଣୁ ହେଲେ ପକ୍ଷୀ ରୂପ। ଆଗୋ ନିଜେ ସୁନା ଶିର ହୋଇଲେ ମଜୁର, ଆଗୋ ନିଜେ ସୁନା ଶିର ହୋଇଲେ ମଜୁର। ନିଜ ରୂପ କରି ଗୋପ ନାରୀ ନୃପ, ଦୁଷ୍ଟର ଦେଖି ପ୍ରତାପ ଗୋ, ଦୁଷ୍ଟର ଦେଖି ପ୍ରତାପ। କାଣା ହେଇଛେ, କେନ୍ ସମୟର କଥା ଜାଣିଛ? ସେହି ମୁରାସମ୍ବର ନାମ ଏକ ଦୈତ୍ୟ ଥିଲା। ଦେବଗଣ ମାନଙ୍କୁ ସବକୁ ମାରି ପିଟି କରି ଖେଦି ଦଉଥିଲା, ସ୍ୱର୍ଗପୁରରୁ ବାସ ନାଇଁ କରେ ଦିଏ ବୋଲିକରି। ସେହି ସମୟରେ କିଏ ଚିରେ ଚିରଗୁଲ ବହୁତ କିଛି ରୂପ ନେଲେ। ସେହି ଇନ୍ଦ୍ରଦେବ ନିଜେ ସୁନା ଶିର ହେଇକରି ମଜୁର ରୂପ ଧାରଣ କରିଥିଲେ। ବୁଝିଲ? ସେହି ଇନ୍ଦ୍ରଦେବ ଏକା ମଜୁର ରୂପ ଧାରଣ କରିଥିଲେ। ଆଗୋ ନିଜେ ସୁନା ଶିର ହୋଇଲେ ମଜୁର, ନିଜ ରୂପ କରି ଗୋପ ନାରୀ ନୃପ, ଦୁଷ୍ଟର ଦେଖି ପ୍ରତାପ ଗୋ, ଦୁଷ୍ଟର ଦେଖି ପ୍ରତାପ। ଆଗୋ ମଘା ଅବାରଙ୍କ ସହସ୍ରେ ନୟନ, ବିନ୍ଦୁ ରେଖା ତହିଁ ରହିଛି ଚିହ୍ନ। ଆଗୋ ଚନ୍ଦ୍ରିକା ଗୋଟିଏ ହୋଇଲେ ରାଧା, ତାଙ୍କ ଠାରେ ମୋର ବଡ଼ ଶରଧା ଯେ। ତୁଳସୀ ପରି ରାଧାକୁ ଅତି ଆଦରରେ ବହି ଅଛି ଶିରେ। ଆଗୋ ଅତି ଆଦରରେ ବହି ଅଛି ଶିରେ। ସଜନୀ ଗୋ ବୁଝ ପଣ୍ଡିତ ଜନକୁ, ସଜନୀ ଗୋ ବୁଝ ପଣ୍ଡିତ ଜନକୁ। ଆଗୋ ରାତ୍ର ଅର୍ଦ୍ଧଘଡ଼ି ସମୟରେ ଯଶୋଦା ପାଇଲେ ଚେତା। ଦେଖନ୍ତି ଯେ ସପ୍ତ ଫେଣି ବିସ୍ତାରି ରହିଛି ଉପରେ ରୋଦନ କରି। ଅନନ୍ତ ସର୍ପ ଦେଖିବା ମାତ୍ରକେ ନିଜେ ମୋ ମସ୍ତକୁ କଲେ ଧାରଣ। ମୟୂର ମୟୂରୀ ନୁହେଁ ସଙ୍ଗମ ଯେ ତ୍ରେତୟାରେ ମୋର ସ୍ଥାପ୍ୟ। ତେଣୁ କରି ମୁଇଁ ମସ୍ତକେ ବହିଛି, ଆଗୋ ତେଣୁ କରି ମୁଇଁ ମସ୍ତକେ ବହିଛି ବୟ ଚନ୍ଦ୍ରିକା, ପ୍ରମାଣ ନୁହେଁ ମିଛ, କହେ ଭୁବନେଶ୍ୱର ମୂର୍ଖ। ଆଗୋ, ହେଲା କେଁ? ତମେ ଯେନ୍ଟା ପଚରେଇଥିଲ। ହେଲା ଯେ ତମେ ଯନ ବୋଲୁଛି। କାହିଁ ଯିମୁ ଗୋ? ତୁମର ଘରକେ। ଆଜି ନାଇଁ, ଅଲଗା ଦିନ। ଆଜି ମତେ ଏତେ କଥା ତମେ ପଚରେଇଛ ବୋଲା ମୁଇଁ ପଚରାମି। ମୋର ସଖା ତ ନାଇଁ, କାହିଁ ଯାଇଛ? ହେଁ? ନା ଗୋ, ତମକେ ମୁଇଁ ଗୁଟେ କଥା ପଚରାମି। ହେଲେ ବହୁତ କଥା ପଚରାସନ୍ ନା, ତମର ଜନ୍ମ, କର୍ମ, କିଛି ସବୁ କେନ୍ତା ନାଇଁ ପଚରା, ଗୁଟେ କଥା ପଚରାମି। ହେଲେ କାଣା ପଚରାମି ଜାନିଛ ତ? ହେ ମାର, ତମକେ ଗୁଟେ ଲଜ୍ଜା କାରଣ ହେଇପାରେ, ଲଜ୍ଜା ଲାଗିପାରେ। ହେଲେ ଇନେ ଯେତେ ଆମର ଉପସ୍ଥିତ ଅଛନ୍, ମୋର ମା, ମାଉସୀ, ମୋର ଯେତେ ନାନୀ, ବୁହେନ, ଯେତେ ମୋର କକା, ବବା, ସମସ୍ତେ ଜାନିଛନ୍। ହେଲେ କାଏଁ ଦୋଷର ଲାଗି ହେସି ବୋଲି କେଭେ ନାଇଁ ଜାନବା। ହେଁ? ଆଗୋ କେଉଁ ଦୋଷେ ନାରୀ ରଜବତୀ ହୁଏ? କହ ମୋର ରାଧିକା ମାଇ, କହ ମୋର ରାଧିକା ମାଇ। ଆଗୋ କେଉଁ ଦୋଷେ ନାରୀ ରଜବତୀ ହୁଏ? ଆରେ କହ ମୋର ରାଧିକା ମାଇ। ଇଟା ମୋର ମାର ଗଲେ କଥା। ଯେତେ ମୋର ନାନୀ ବୁହେନ ଯେତେ ଅଛନ୍, କିଏ ତାକର ମନକେ ନାଇଁ ନେବେ। ହେଲେ ଜାନବେ ଯେ କାଏଁ ଦୋଷର ଲାଗି ଆମେ ଇଟା ହେସୁଁ। ହେଲେ ଆଜି ଉତ୍ତର ଦେବ ଆମର ଜଗତ ଜନନୀ ମାତା ରାଧା। ଆଜି ଉତ୍ତର ଦେବେ, ଆମର ସବୁ ଏହି ସଭାଜନ ଶୁନବେ। ହେଁ? କେଉଁ ଦୋଷେ ନାରୀ ରଜବତୀ ହୁଏ, କହ ମୋର ରାଧିକା ମାଇ। ସାତ ବାରେ ସାତ ଅବତାର ହୁଅ, ଇ କଥା ଦିଅ ବୁଝାଇ। କେଉଁ ଦୋଷେ ନାରୀ ରଜବତୀ ହୁଏ, କହ ମୋର ରାଧିକା ମାଇ। ସାତ ବାରେ ସାତ ଅବତାର ହୁଅ, ଇ କଥା ଦିଅ ବୁଝାଇ। ସତେ କହ ଗୋ ମତେ ବୁଝାଇ, ସତେ କହ ଗୋ ମତେ ବୁଝାଇ, ପଚାରୁଛେଁ ନୀଳ ମାଧଇ। ସତେ ଶୁଣିବେ ପଣ୍ଡିତ ଭାଇ, ସତେ ଶୁଣିବେ ପଣ୍ଡିତ ଭାଇ, ପଚାରୁଛେଁ ନୀଳ ମାଧଇ। ଦେଇଥିଲେ ମାଇ, ବୁଣିଥିଲେ ଦାଇ, ଇ କଥା ଜାନିଥ ମାଇ। ଦେଇଥିଲେ ମାଇ, ବୁଣିଥିଲେ ଦାଇ, ଇ କଥା ଜାନିଥ ମାଇ। ରାମ ବୋଲେ କହ ଗୋ ବୁଝାଇ, ରାମ ବୋଲେ କହ ଗୋ ବୁଝାଇ, ପଚାରୁଛେ ନୀଳ ମାଧଇ। ସତେ ପୁରାଣ ପ୍ରମାଣ ଦେଇ, ସତେ ପୁରାଣ ପ୍ରମାଣ ଦେଇ, ପଚାରୁଛେ ନୀଳ ମାଧଇ। ମାଇ, ଆଗୋ ମାଇ, ବା ଚେତି ତ କି ଶୁଇ ଦେଇଛ ଗୋ ତମେ? ମୋର୍ କଥା ଶୁନୁଛ ତ ଗୋ? କାଁ ହେଲା ଯେ? ମୁଇଁ ଯେନ୍ଟା ପଚରେଇଛେଁ ହେଟା କହିଦିଅ। ତମକେ ଅଲଗା କିଛି ନାଇଁ ମିଲଲା? କାଣା ନାଇଁ ମିଲଲା? ହଁ, ଆମର ଯେନ୍ଟା ମନ୍ ଲାଗଲା ହେଟା ପଚରାନୁ। ତମେ କାଁ ବୋଲଛ ଆମକେ? ବୁଆ, ଏଇ ଦିନ ବେଲିଆ କାଁ ହେଲା ଯେ ନାଇଁ ଆଇଲ, ରାତି କାଁ ହେଲା ଯେ ଆଇଲ? ଆମକେ ଯେତେବେଲେ ମନ୍ ଲାଗଲା ହେତେବେଲେ ଆଇନୁ। ଆମକେ ଯେତେବେଲେ ମନ୍ ଲାଗୁଛେ ହେତେବେଲେ ପଚରଉଛୁ। ତମେ କହ। ନନୀ ଲୋ, ମୁଇଁ କାହିଁ ଯାଇକି ମୁଇଁ ମରସି ବୋଲୁଛେଁ। ନିଜର ଭଞ୍ଜା ମାନେ ଏନ୍ତା କଥା ଗୁଟେ କହେସନ୍ କେଁ? ହେଁ? ନନୀ ଲୋ, ମାମୁଁ କେନ୍ ଆଡ଼େ ଯାଇଛନ୍? ଏ, ମାମୁଁ ଝାଡ଼ା ହେଇଗଲେ ଲୋ। ପବନ ରେ ପବନ, ମତେ ନେ ରେ ଉଡ଼େଇ। ଅସୁଆ କଥା କହୁଛେ ଇ ପିଲା। ଇଜତର କଥା କହୁଛେ ଇ ପିଲା, ଦିହି ମୋର୍ ସହୁଛେ ନାଇଁ। ପବନ ରେ ପବନ, ମତେ ନେ ରେ ଉଡ଼େଇ, ପବନ ରେ ପବନ, ମତେ ନେ ରେ ଉଡ଼େଇ। ଅସୁଆ କଥା କହୁଛେ ଇ ପିଲା, ଇଜତର କଥା କହୁଛେ ଇ ପିଲା, ଦିହି ମୋର୍ ସହୁଛେ ନାଇଁ। ପବନ ରେ ପବନ, ମତେ ନେ ରେ ଉଡ଼େଇ, ପବନ ରେ ପବନ, ମତେ ନେ ରେ ଉଡ଼େଇ। ନନୀ ଲୋ। ମାନ ରେ ଇ କଲିଆ କାହ୍ନୁ ମୋର୍ ଭଣଜା ହୋଇବେ ଗୋ। କାହାର କଥା ଶୁନି ପିଲା ମୋର୍ ମହତ ନେବେ। ମାନ ରେ ଇ କଲିଆ କାହ୍ନୁ ମୋର୍ ଭଣଜା ହୋଇବେ ଗୋ। କାହାର କଥା ଶୁନି ପିଲା ମୋର୍ ମହତ ନେବେ। ଅସୁଆ କଥା କହୁଛେ ଇ ପିଲା, ଇଜତର କଥା କହୁଛେ ଇ ପିଲା, ଦିହି ମୋର୍ ସହୁଛେ ନାଇଁ। ପବନ ରେ ପବନ, ମତେ ନେ ରେ ଉଡ଼େଇ, ପବନ ରେ ପବନ, ମତେ ନେ ରେ। ବାବୁ ଗୋ। ଉଆ, ଉଆ। ତମକେ ଲାଜ୍ ସରମ୍ ଟିକେ ଲାଗବାର କଥା, କେନ୍ତା କେନ୍ତା କଥା ମାନେ ଆମକୁ ପଚରାଉଛ? ଆଗ ମୁଇଁ କାଣା ଖରାପ କଥା କହୁଛେଁ? ତମକେ ମିସବିହେଭ କରୁଛେଁ? କାଣା ସେ କହେଲ? କାଁ ହେଲା ଯେ ମତେ ଲାଜ ଲାଗବା? ମାନେ କାଁ କଥା? ବଇ ମାଇ ଘରକେ ଆସିକରି ମତେ ଲାଜ ଲାଗବା? ହାଁ? ମୋର୍ ମାଇ ଘରକେ ଆସିକରି ମତେ ଲାଜ ଲାଗବା? ମୁଇଁ ତ ଖରାପ ବ୍ୟବହାର ନାଇଁ କରବାର ମୋର୍ ମାଇ। ଆସଲ ଯେନେ କହେବାର ଯେନ୍ କଥା ମାନେ କହୁଛ ସେ। କାଁ କଥା କହିନି? ଯେନ୍ଟା ନାଇଁ ହେବାର କଥା କହିଛେଁ ମାଲିକ? ହଉଛେ, ଘଟୁଛେ, ସେଟାକେ କହିଛେଁ ଗୋ। ଯେ ବାବୁ ଗୋ। ଉଆ, ଉଆ। ଯେ କଥା କହିଦେଲେ ତମେ ଯିବ? କାହିଁ ଯିମି ଗୋ? ତମର ଘରକେ। ହଁ, ମୋର୍ ମାଇ ଘରକେ ଯିମି। ତମର ଘରକେ ଯିବ ବଏଲେ କହିଦେମି। ହଁ, ମୋର୍ ମାଇ ଘରକେ ଯିମି। ତମେ ନାଇଁ ଶୁନବା? ମୋର୍ ମାଇ ଘରକେ ଯିମି ଗୋ, କହିଦିଅ। ତୁମର ଘରକେ ଯିବ ବଏଲେ କହିଦେମି। ହଁ, କହ ତ। ଗୋ। ଉଆ, ଉଆ। ରାଧିକା ବଇଲେ ବଂଶୀଧର, ତମ ପ୍ରଶ୍ନକୁ ଗୋ ମୋର ଉତ୍ତର। ଇନ୍ଦ୍ର କରିଥିଲେ ବକାସୁର ବଧ, ବ୍ରହ୍ମ ହତ୍ୟା ଦୋଷ ହେଲେ ବିଦିତ ସେ ବ୍ରହ୍ମ ହତ୍ୟା ଦେବଗଣ। ଆଗ ଚାରି ଭାଗ କରି ମା ବାଣ୍ଟିଣ ଦେଲେ ସେ। ବାବୁ ଗୋ, ଚାରି ଭାଗ କରି ଗୋ ବାଣ୍ଟୁଣ ଦେଲେ ସେ। ପ୍ରଥମେ ଇନ୍ଦ୍ରକୁ ପୁଣ ଦ୍ୱିତୀୟରେ, ନାରୀକୁ ସେ ଦୋଷ ଦେଲେ, ନାରୀକୁ ସେ ଦୋଷ ଦେଲେ ଗୋ ମୋହନ, ନାରୀକୁ। ନାରୀକୁ ସେ ଦୋଷ ଦେଲେ। ବାବୁ ଗୋ। ମାଇଁ ଗୋ। ଆର୍ ତେଣୁ ରଜବତୀ ହୁଅନ୍ତି ନାରୀ 7 ଦିନ ସାତ ମାସକୁ ଧରି। ତେଣୁ ରଜବତୀ ହୁଅନ୍ତି ନାରୀ 7 ଦିନ ସାତ ମାସକୁ ଧରି। ପ୍ରଥମ ଦିନରେ ଚଣ୍ଡାଳୁଣୀ ରୂପ, ଦ୍ୱିତୀୟ ଦିନରେ ରାକ୍ଷସୁଣୀ ରୂପ ଯେ, ତୃତୀୟ ଦିନରେ ସେ ଶୂଦ୍ରାଣୀ। ଆଚ୍ଛା। ଚତୁର୍ଥ ଦିନରେ ବେଶ୍ୟା ରୂପ ଧରେ। ଆଚ୍ଛା, ଏନ୍ତା ବି ହେଇଥିଲା। ହଁ, ହଁ, କହ ଗୋ, କହ। ବାବୁ ଗୋ, ଚତୁର୍ଥ ଦିନରେ ବେଶ୍ୟା ରୂପ ଧରେ। ଆଚ୍ଛା। ପଞ୍ଚମେ ସେ ନାରୀଙ୍କର ଦାମ୍ବୋଦର। ଶୂଦ୍ରାଣୀ ରୂପ ତାଙ୍କର। ବାବୁ ଗୋ। ମାଇଁ ଗୋ। ଷଷ୍ଠୀରେ ସେ ତ ବ୍ରାହ୍ମଣୀ ସ୍ୱରୂପ, ସପ୍ତମୀରେ ପତିବ୍ରତା। ଶଙ୍କା ସମାଧାନ ମୈଥିଲି ପୁଷ୍ପଙ୍କ। ବାବୁ ଗୋ, ଶଙ୍କା ସମାଧାନ ମୈଥିଲି ପୁଷ୍ପଙ୍କ। ପ୍ରମାଣ ଶ୍ରୀହସ୍ତୁ ଲେଖା ନାରାୟଣ। ପଦ ଯୋଡ଼ିଲେ ଶ୍ରୀରାମ। ବାବୁ ଗୋ। ମାଇଁ ଗୋ। ଇନ୍ଦ୍ର ବ୍ରହ୍ମ ହତ୍ୟା କରିଥିଲେ ଆରୁ ସେ ଦୋଷୀ ହେଇଥିଲେ ଗୋ ବାବୁ। ଆଚ୍ଛା, ଆଚ୍ଛା। ଆର୍ ତାକର ଦୋଷକେ ଦେବଗଣ ମାନେ ବିଚାର କରି ଆର୍ ଚାର ଭାଗ କରି ଦେଇଥିଲେ। ଆଚ୍ଛା। ବାବୁ ଗୋ। ଗୁଟେ ଭାଗ ଦେଲେ ଗଛକେ, ବୃକ୍ଷକେ ଦେଇଥିଲେ। ଆଚ୍ଛା। ଆଉ ଗୁଟେ ଭାଗ ଦେଇଥିଲେ ମାଟିକେ। ଆଚ୍ଛା। ଆଉ ଗୁଟେ ଭାଗ ଦେଇଥିଲେ ନାରୀକେ। ହଁ, ହଁ। ଆଉ ଗୁଟେ ଭାଗ ନିଜେ ରଖିଥିଲେ ଗୋ ମାମୁ। ଆଚ୍ଛା। ସେଥିର୍ ଭାଗ ଟିକେ ନାରୀ ମାନେ ପାଇଥିଲେ ବୋଲି ରଜବତୀ ହେସନ୍ ଗୋ ମାମୁ। ଏନ୍ତା କି? ହଏ। ହଏ ଗୋ। ବାବୁ ଗୋ। ଉଆ, ଉଆ। ହେଲା ବୋଲେ କହ ଆର୍ ଯ। ଆଇ ଯିମୁ। ତମର ହାଁ? ତମର ଆଗୋ ହେଇଥିଲେ ତୋତେ ହେଇଥିବା ତ। ଇନେ ମେଲୋଡି ଅର୍କେଷ୍ଟ୍ରା କଲେ କରମି, କାଁ କରବ ପରେ? କହି ପକାବେ ବଲତେ। ଆଗୋ ହେଇଥିଲେ ତୋତେ ହେଇଥିବା ତ, ହଇ ଗୋ ସୁଲକା ଏ ସତର। ରାଧା ମାଇ ଗୋ କେଡ଼େ ସୁନ୍ଦର, ମୋ ରାଧା ମାଇ ଗୋ କେଡ଼େ ସୁନ୍ଦର। ହେଇଥିଲେ ତୋତେ ହେଇଥିବା ତ, ହେଇଥିଲେ ତୋତେ ହେଇଥିବା ତ, ହେଇଥିଲେ ତୋତେ ହେଇଥିବା ତ, ହେଇଥିଲେ ତୋତେ ହେଇଥିବା ତ, ସୁଲକା ଗୋ ସତର। ରାଧା ମାଇ ଗୋ ଗୋପେ ସୁନ୍ଦର, ରାଧା ମାଇ ଗୋ ଗୋପେ ସୁନ୍ଦର, ରାଧା ମାଇ ଗୋ ଗୋପେ ସୁନ୍ଦର, ରାଧା ମାଇ ଗୋ ଗୋପେ ସୁନ୍ଦର। ତାର ବିନା ଧନ ନାଇଁ ବୁଝେ ମନ, ରାତି ଦେଖୁଛେ ସପନ। ରାତି ଦେଖୁଛେ ମୁଇଁ ସପନ, ମୋର୍ ମାଇ ଗୋ, ରାତି ଦେଖୁଛେ ମୁଇଁ ସପନ। ଆରେ କାହାକେ କହେମି ମୋର୍ ମନର୍ କଥା, ମନେ ଭରୁଛେ ଭରମି। ନାଇଁ ପାରୁଛେ କେବେ କହି ମୋର୍ ମାଇ ଗୋ, ନାଇଁ ପାରୁଛେ କେବେ କହି। ଆରେ ତୁଇ ହେଲେ ମୋର୍ ଗୁଲାପ ଫୁଲ, ମୁଇଁ ହେମି ତୋର କଲା ଭମର। ତୁଇ ହେଲେ ମୋର୍ ଗୁଲାପ ଫୁଲ, ମୁଇଁ ହେମି ତୋର କଲା ଭମର। ଆରେ ତୋର ବିନେ ଲାଗେ ମତେ ଅନ୍ଧାର ଗୋ। ରାଧା ମାଇ ମୋର୍ ଗୋପେ ସୁନ୍ଦର, ରାଧା ମାଇ ଗୋ ଗୋପେ ସୁନ୍ଦର। ଗୋପେ ସୁନ୍ଦର, ରାଧା ମାଇ ମୋର୍ ଗୋପେ ସୁନ୍ଦର, ରାଧା ମାଇ ଗୋ ଗୋପେ ସୁନ୍ଦର। ମାଇ ଗୋ, ତମର ଘରକେ ନିଅ ଗୋ ମତେ। କେତେ ଆଶା କରି କରି ଆଇଛେଁ ଗୋ। ତମର ଆଶା ପାଶା ଛାଡ଼ି ଦିଅ ନ। ହେଁ? ଏତେ ଆଶା କରି କରି ତମର ଘରକେ ଆଇଛେଁ, ନିରାଶ କରି ଫିରି ଯିମି? ତମର ଏତେ ନିଠୁର ଜୀବନ ଗୋ। ବୋଲେ ତମକେ ଟିକେ ବି ତମକେ ଦୟା ନାଇଁ ଲାଗୁଛେ ଗୋ? ଯାହା ହେଲେ ବୁଝାଲେ ପଥର କାଣା ସିଝବା ଆରୁ ନାଇଁ ସିଝେ ନ। ଯେତେ ପାରୁଛ ଭରି ଭୁରା ଦିଅ ମାଟ ମୁଟା କୁଡ଼ି କରି। ମାମୁଁ ନାଇଁ ନ ଯେ ମତେ ଟିକେ ଭଲ୍ ନାଇଁ ଲାଗୁଛେ, ଜାନିଛ ତ? କେନ୍ତା କେନ୍ତା ଲାଗୁଛେ ହେଟା ବି ମୁଇଁ ଜାନୁଛେଁ। ହେଲେ ତମର ସାନ ମାମୁଁ ଅଛେ, ଉଏ କରବା ତମେ ଡାକବ ବୋଲେ। ହଏ କେ? ହେତି ଫିରି ଯା ନନ୍ଦର ବେଟା ଲୋ ବଣି ଚଟା, ଫିରି ଯା ନନ୍ଦର ନାଇଁ ଚଲେ। ବେଟା। ସଖା, ଚଲବା? ନାଇଁ ଚଲେ। ବୋଇଲେ ଇନେ ଘର ବନାବ? ଘର ବନାମୁ, ମାଇ ଘରକେ ଆଇମୁ। ମାଇ ଘରକେ ଢୁକମୁ। ହେତି ଫିରି ଯା ନନ୍ଦର ବେଟା ଲୋ ବଣି ଚଟା, ଫିରି ଯା ନନ୍ଦର ବେଟା। ଅସୁଆ କଥା ମୋହର ଆଗେ ନାଇଁ କହନ ମା, ଆଗେ ନାଇଁ କହନ। ଅସୁଆ କଥା ମୋହର ଆଗେ ନାଇଁ କହନ ମା, ଆଗେ ନାଇଁ କହନ। ହେ ବନେ ନାଇଁ ସେ ଏନ୍ତା କଥାଟା ଲୋ ବଣି ଚଟା, ଫିରି ଯା ନନ୍ଦର ବେଟା। ହେତି ଫିରି ଯା ନନ୍ଦର ବେଟା ଲୋ ବଣି ଚଟା, ଫିରି ଯା ନନ୍ଦର ବେଟା। ବଡ଼ ଘରର ପିଲା ତୁମେ ଗୋ ବାବୁ, ଆରେ ନେଇ ଜାନ ମାନ ବ୍ୟବହାର। କାଣା ନାଇଁ ଜାନନୁ ବେ ଏନ୍ତା ତମକେ? ବଡ଼ ଘରର ପିଲା ତୁମେ ଗୋ ବାବୁ, ଆରେ ନେଇ ଜାନ ମାନ ବ୍ୟବହାର। ବିବାହିତା ନାରୀ ମୁଇଁ ଗୋ ପିଲା, ଆମର ଯୁଡ଼ି ନେଇ ଲାଗେ ସୁନ୍ଦର। ବାବୁ ଗୋ, ହାତେ ଛାଡ଼ି ମୁଇଁ ଦି ହାତ ହେଲିନ ମା, ଦି ହାତ ହେଲିନ। ହେଟା ବି ଜାନିଛେଁ ଗୋ, ଜାନି କରି ଆଇଛି। ଆରେ ହାତେ ଛାଡ଼ି ମୁଇଁ ଦି ହାତ ହେଲିନ ମା, ଦି ହାତ ହେଲିନ। ଇ ନାନୀକେ ମର୍ଦି ଧରିଛେ, ନାନୀକେ ମର୍ଦି ଧରିଛେ। ମନେ ନେଇ ସେ ତା କଥାଟା ଲୋ ବଣି ଚଟା, ଫିରି ଯା ନନ୍ଦର ବେଟା। ହେତି ଫିରି ଯା ନନ୍ଦର ବେଟା ଲୋ ବଣି ଚଟା, ଫିରି ଯା ନନ୍ଦର ବେଟା। ବାବୁ ଗୋ। ମାଇ ଗୋ। ମାନ ମହତ ବୋଲି କଥାଟେ ବାବୁ ଗୋ ରହିଛେ ସାରା ଜଗତେ। ମାଇ ଗୋ, କାଣା ଦେଖୁଛ? ଇଆଡ଼େ ଆସ ଗୋ, ଇଆଡ଼େ ଆସ। ମାନ ମହତ ବୋଲି କଥାଟେ ବାବୁ ଗୋ ରହିଛେ ସାରା ଜଗତେ। ଇ କଥା ଯଦି ଇ ଲୁକେ ଜାନି ଗଲେ ବନେ କାଏଁ ବଲବେ ମତେ। ମାନ ମହତ ବୋଲି କଥାଟେ ବାବୁ ଗୋ ରହିଛେ ସାରା ଜଗତେ। ଇ କଥା ଯଦି ଲୁକେ ଜାନି ଗଲେ ବନେ କାଏଁ ବଲବେ ମତେ। ସେ ତରଣୀ ବୋଲେ ମୋର୍ ଘରୁ ନେଇ ଗଲେ ମା, ମୋର୍ ଘରୁ ନେଇ ଗଲେ। ସେ ତରଣୀ ବୋଲେ ମୋର୍ ଘରୁ ନେଇ ଗଲେ ମା, ମୋର୍ ଘରୁ ନେଇ ଗଲେ। ଏ ରହିଯା, ରହିଯା, ରହିଯା। ଆଗୋ, ଏତେ ମତେ କାଁ ହେଲା ଯେ ଇଆଡ଼ର ସିଆଡ଼ର ଅପନିନ୍ଦା ଦେଇକରି ମତେ ଖେଦୁଛ? ପାରୁଛ ବେଲେ ବିଷ ଭୁଷା ଟିକେ ଦିଅ ଯେ ତମର ବାଟ୍ ଦ୍ୱାରେ ମରସି। ତମର ଲାଗି ତ ହେନ୍ତା, ତମର ଲାଗି। ମଧୁର କୁଟା ଲବଣୀ ଚଟା, ଫିରି ଯା ନନ୍ଦର ବେଟା। ଏତି ଫିରି ଯା ନନ୍ଦର ବେଟା, ଲବଣୀ ଚଟା, ଫିରି ଯା ନନ୍ଦର ବେଟା। ବାବୁ ଗୋ। ମାଇ ଗୋ। ତମେ ଜନ ପିଲାର କେତେ ଅମାଝୁଲା କରସ? ଆଗି ନାଇଁ ଯାଉନ ଗୋ। କାଁ ହେଲା ଯେ ନାଇଁ? ତମର ଘରେ ଯିମୁ। କାଁ କରବ ଯେ? ତମର ଘରେ ଶୁଇଥିମୁ। ଇଟା ଆମର ଘରେ ଭୋଜି ଦଉଛେ ଯେ ଖାଇ ଆଇଛେ। ଭୋଜି ଭାତି ଚାଲିଛେ। ହେ ବାବୁ ତ କହୁଥିଲା ମତେ ହେନ୍ତା ବୋଲିକରି। କାଁ ବୋଲି? ମାଇ ଘରେ ଆଜ୍ ଭୋଜି ହଉଛେ, ଚାଲ ଖାଇମା ଆର୍ ଶୁଇମା। ଖାଲି ଖୁଆତି ଆର୍ ଶୁଆତି ବୋଲଛେ। ହେନ୍ତା କେଁ? ହଏ ଗୋ। ହେନ୍ତା ନାଇଁ ଚଲେ ପିଲା। କେନ୍ତା ଚଲସି ଗୋ? କେନ୍ତା ଚଲସି ଜାନିଛ? କେନ୍ତା ଗୋ? ମାମୁକେ କାହିଁ କଲେ କେନେ ପଠେଇଛ? ଆଁ? ମାମୁର ଲାଗି ମୋର ମନ ଟିକେ ଠିକ ନାଇଁ ନ। ତମର ମାମୁ? ତମର ମାମୁ ଆଉଛନ୍ ଗୋ। ଆଉଛନ୍। ବାବୁ ଗୋ। ମାଇ ଗୋ। କଲା କାହ୍ନୁ ବଇଁଶୀ ଧାରୀ। ଇହାଦେ ପୁରା ଜଣା ପଡ଼ବା ଯେ। ହଁ। କଲା କାହ୍ନୁ ବଇଁଶୀ ଧାରୀ। ହଁ। ଆର୍ ଆସିଅଛ ଯେବେ ମୋହର ପୁରୀ, ମୋହର ପୁରୀ। ବାତି କାଏଁ ହୋଇଥିଲୁ ରେ ଗୁଲଗୁଲା? ଆର୍ ବିଜେ କଲ ଯେବେ ମୋହର ପୁରୀ, ମୋହର ପୁରୀ। କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ। ମାଇ ଗୋ। ଆଗୋ ସେ ଅମୃତ ରସ କର ପରକାଶ। ବାବୁ ଗୋ, ସେ ଅମୃତ ରସ ମା କର ପରକାଶ। ଢାଳି ଦିଅ ବାରେ ସେ କୃପା ବାରି। କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ, କଲା କାହ୍ନୁ ବଇଁଶୀ ଧାରୀ। ମାମୁଁ ଗୋ, ଟିକେ ହାୟ ଲାଗଲା କେଁ? ବାବୁ ଗୋ, ଆରେ ତୁମ ଠାରେ ମୋ ନିବେଦନ ଗୋ। ଓଏ! କହିଦେବ ବଂଶୀର ଜନମ ମା, କହିଦେବ ସେ ତତ୍ତ୍ୱ ଜ୍ଞାନ। ତୁମ ଠାରେ ମୋର ନିବେଦନ ଗୋ, କହିଦେବ ବଂଶୀର ଜନମ ମା, କହିଦେବ ସେ ତତ୍ତ୍ୱ ଜ୍ଞାନ। ତାକେ କାଁ ଦଉଛୁ? ଇଟା ମୋରଟା। ମତେ ଯେ ହେନ୍ତାଟା ଡର ଲାଗ୍ସି, ମତେ ଧରେ ଦଉଛନ୍। ଇଟା ମୋରଟା, ନାଇଁ ହେବାର୍ କେଁ? ଆଗୋ, ଆଗୋ। ଓ, ଓ। ତମେ ହେ ବଇଁଶୀକେ ଯାହାକେ ଧରାଲେ ବି ତମକେ କହେବାକେ ପଡ଼ବା। ବୋଇଲେ ମୁଇଁ ଇଟା ଜନମ କରିଛେଁ ବଲବ ଯେ ମୁଇଁ ହଁ କମି। ବୋଇଲେ ଭଲ ମନ୍ଦ କିଛି ଜନା ନାଇଁ, ଆର୍ କାଏଁ ସେ ଧରିଛ ହେତ୍କି ବେଲୁ? ନା ଗୋ, ଇ ବାବୁ ଦେଲା ଯେ ମୁଇଁ ଧରିଛେଁ। ଆରେ ମୁଇଁ ଯେନ୍ ଭଟାକେ ନେଇ ଗନି କେଁ? ହେ ଭଟା ନ ବାଡ଼ି ଗୁଟେ ଥିଲା ଯେ ବେଟି ଆନି ଧରେ ବାବୁ ବୋଲିକି ଧରି ଦେଇଛି। ହେନ୍ତା ନାଇଁ। ନାଇଁ ପିଲା। କେନ୍ତା ଗୋ? ତୁମ ଠାରେ ମୋ ନିବେଦନ ଗୋ, କହିଦିଅ ବଂଶୀର ଜନମ ମା, କହିଦେବ ସେ ତତ୍ତ୍ୱଜ୍ଞାନ। ବାବୁ ଗୋ। ମାଇଁ ଗୋ। ସେ ବଂଶୀ କେଉଁ ପରୀ ପାଇଥିଲ ହରି? ଆଗୋ, ସେ ବଂଶୀ କେଉଁ ପରୀ ପାଇଥିଲ ହରି? ବଂଶୀ କିଏ ଦେଲା କହ ମୁରାରୀ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ। ମାଇଁ ଗୋ। ଶୁଣୁଛ କି ନାଇଁ? ହେଁ? ଶୁଣୁଛ। ଆରେ କେଉଁ ଅସ୍ତ୍ରେ ହୋଇଛ ଫଡ଼ା ଗୋ, କେତେ ଶର ହୋଇଛେ ଯୋଡ଼ା ମା, କେତେ ଶର ହୋଇଛେ ଯୋଡ଼ା। ହୋଇଛେ ଫଡ଼ା ଗୋ। କେଉଁ ବାବୁ ଗୋ? ଓ, ଓ। ହେ ବଇଁଶୀକେ କାଏଁ ଅସ୍ତ୍ରରେ ଫୁଡ଼ିଥିଲେ? ଲୁହା ଲୁଗି କେନେ କେନେ କାନା କାନା ଫୁଡ଼ିଥିଲେ, କେନେ ଫୁଡ଼ିଲ? ଇଟା ମୁଇଁ ନେନି ଆର୍ ନେଇ ଗା। ଖୁଚ୍ ଖୁଚ୍ ହେଲା ମାରି ଏନ୍ତା ଏନ୍ତା କଣା କଣା କରିଦିନ୍ ଯେ, ତାର୍ ସୁଖେ ଭୁସି ହେଇଗଲା। ହେନ୍ତା ନାଇଁ ହେଇପାରେ ପିଲା। ଆରେ କେଉଁ ଅସ୍ତ୍ରେ ହୋଇଛ ଫୋଡ଼ା ଗୋ, କେତେ ଶର ହୋଇଛେ ଯୋଡ଼ା ମା, କେତେ ଶର ହୋଇଛେ ଯୋଡ଼ା। ବାବୁ ଗୋ। ମାଇଁ ଗୋ। ଆଗୋ, କେଉଁ ରନ୍ଧ୍ରେ କେଉଁ ଦେବୀ ରହିଛନ୍ତି? ହେଟା କେନ୍ କେନ୍ କଣାରେ କେନ୍ କେନ୍ ଭଗବାନ ଅଛନ୍, ସେଟା ବି କହେବ। ହଏ ଗୋ, ଦେବତା ରହେବେ ନେ, ଭୁକି ଦିଅ। ନାଇଁ ଜାନି କରି ମଲ୍ ମଲ୍ ଗୋ ବୁଦେଲ ଫଲ୍। ତମର ଗାଁ ନା ସବୁ ମୁଇଁ ଇନଟା ସବୁ ବୁଝାମି। ଆଗୋ, କେଉଁ ରନ୍ଧ୍ରେ କେଉଁ ଦେବୀ ରହିଛନ୍ତି? ଆରେ କେତେ ରନ୍ଧ୍ର ତହିଁ ଥିଲା ଟକରି, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ। ସେ ବଂଶୀକୁ କିଏ ରଖିଥିଲେ ଗୋ? ଦ୍ୱାପରରେ ତୁମକୁ ଦେଲେ ମା, ଦ୍ୱାପରରେ ତୁମକୁ ଦେଲେ। ସେ ବଂଶୀକୁ କିଏ ରଖିଥିଲେ ଗୋ? ଦ୍ୱାପରରେ ତୁମକୁ ଦେଲେ ମା, ଦ୍ୱାପରରେ ତୁମକୁ ଦେଲେ। ଆଗୋ, ସେ ବଂଶୀକୁ ଧରିଲ ହେ ନନ୍ଦବାଳ। ସେ ବଂଶୀକୁ ଧରିଲ ହେ ନନ୍ଦବାଳ। ଆରେ ବଂଶୀ କିଏ ଦେଲା କହ ମୁରାରୀ, କଲା କାହ୍ନୁ ବଇଁଶୀ ଧାରୀ। ବାବୁ ଗୋ, କଲା କାହ୍ନୁ ବଇଁଶୀ ଧାରୀ। ଯାଇଥିଲୁ କି ନାଇଁ, ହେଥିର୍ ଲାଗି ଟିକେ ହାୟ ଲାଗିଥିବା। ହଁ, ହେଥିର୍ ଲାଗି ତ ଉଶାସ ହେଇଥିବା ନା ଗୋ ମାମୁ? ହଏ। ଏଇଟା କାଁ କରୁଥିଲୁ? ଆଁ? କାଁ କରୁଥିଲୁ ଗୋ? ହେଟା ମୋବାଇଲ ଡ୍ରେନ୍ କରୁଥିନି। ବାବୁ ଗୋ। ଓହୋ। ମାଇଁ ଗୋ। ଭଲ୍ କରି ଶୁନଲ ବୋଲେ ଭଲ୍ କରି ଟିକେ କହିଦେ ତ କାଁ ବୋଲୁଛେ। ହଏ ଗୋ, କହିଦେମି। ଏଁ? କହିଦେମି? ତୁଇ କହିବୁ କି ମୁଇଁ କହିମି? ତୁଇ କହିବୁ। ବା, ତୁଇ କେମନୁ କହିଲୁ ନ ରେ ମୋର୍ ବୁଆ? ଆଗୋ ବଂଶୀର ଜନ୍ମ ଶୁଣ ସଜନୀ, ପୂର୍ବ କାଳେ ବ୍ରହ୍ମା ଯଜ୍ଞରେ ପୁଣି ବାଉଁଶ ବୃକ୍ଷ ଯେ ଉତ୍ପତ୍ତି କଲେ, 130 ପ୍ରକାରେ ତାକୁ କାଟିଲେ ଗୋ ତୋତେ ଦେଉଛି ବୁଝାଇ। ଆରାମ ସେ, ଆରାମ ସେ। ଆଗୋ ପାଞ୍ଚ ଗୋଟି ଧନୁ ଏକ ଗୋଟି ବଂଶୀ, ଆଗୋ ପାଞ୍ଚ ଗୋଟି ଧନୁ ଏକ ଗୋଟି ବଂଶୀ। ହେ! ଧାତା ନିର୍ମାଣ କରିଲେ ଗୋ ରାଧିକେ, ଶୁଣ ତୋର କର୍ଣ୍ଣ ପଥେ ଗୋ, ଶୁଣ ତୋର କର୍ଣ୍ଣ ପଥେ। ବାବୁରେ, ବଂଶୀ କେନ୍ ପୋକଟା ହେଇଥିଲା ବୋଲୁଛନ୍? ଆଗୋ ଅଗ୍ର ପୋକେ ବଂଶୀ ହୋଇଛି ଜାଣ, ଚାମୁଟାରେ କଲେ ସପ୍ତ ରଙ୍ଗୀନ, ଚାମୁଟାରେ ଫୁଡ଼ିଥିଲେ। ଆଗୋ ଚାମୁଟାରେ କଲେ ସପ୍ତ ରଙ୍ଗୀନ, ସପ୍ତ ରଙ୍ଗେ ସପ୍ତ ସୁର ରଖିଲେ, 16 ଯେ 16 ଅନ୍ଧାରମୟୀ ଗୋ ପଞ୍ଚମେ ବୈନି ନିଷାଦ। ଏହି ସପ୍ତ ସୁର ସାରେ ଗାମା ପାଦାନି। ଆଗୋ ଏହି ସପ୍ତ ସୁର ସାରେ ଗାମା ପାଦାନି। ବଂଶୀରେ କଲେ ସ୍ଥାପନ ପ୍ରାଣ ଧନ, ମନ ହୃଦେ କଲି ଜ୍ଞାନ। ସଖା, କେନ୍ କେନ୍ କଣାନେ କେନ୍ କେନ୍ ଦେବତା ଅଛନ୍ ବୋଲୁଥିଲେ। ଓହୋ। ଆଗୋ ପ୍ରଥମ ରନ୍ଧ୍ରରେ ବସିଲେ ସରସ୍ୱତୀ, ଦ୍ୱିତୀୟ ରନ୍ଧ୍ରରେ ବସିଲେ ରତି, ତୃତୀୟ ରନ୍ଧ୍ରରେ ବସିଲେ ଉମା, ଚତୁର୍ଥରେ ବସିଲେ ରମା ଯେ ପଞ୍ଚମରେ ଜଗଦ୍ଧାତ୍ରୀ, ଷଷ୍ଠରେ ସତୀ ଶୁଣ କାନ ପାତି, ଆଗୋ ଷଷ୍ଠରେ ସତୀ ଶୁଣ କାନ ପାତି। ବୁଝାଇ କହୁଛି ତତେ ଗୋ ରାଧିକେ, ବୁଝାଇ କହୁଛି ତତେ ଗୋ, ବୁଝାଇ କହୁଛି ତତେ। ଆଗୋ ସପ୍ତମରେ କନ୍ଦର୍ପ କଲେ ବାସ, ବ୍ରହ୍ମା କରିଲେ ତିଆର। ଆଗୋ ଅବିଶ୍ୱାସ ଥିଲେ ହରିବଂଶ ଦେଖ, ଆଗୋ ଅବିଶ୍ୱାସ ଥିଲେ ହରିବଂଶ ଦେଖ। ଗୀତେ କହେ ଭୁବନେଶ୍ୱର ସଜନୀ ଗୋ, ଜାତିରେ ଅଟେ ଶବର, ଜାତିରେ ଅଟେ ଶବର ସଜନୀ ଗୋ, ଜାତିରେ ଅଟେ ଶବର। ସଖା, କାଣା ବୋଲିଥିଲେ ଆରୁ? ଭିତରର କଥା ଗୁଟେ କହିଥିଲେ। ହେଁ? ଆଗୋ ଏ ଦ୍ୱାପର ଯୁଗରେ ନାଇଁ ମୋର କାମ କାର୍ଯ୍ୟ, ମୁଁ ଚଳିଲି ବୈକୁଣ୍ଠପୁର। ଏମନ୍ତ ଭାବିନ ଚଲିଗଲେ କୃଷ୍ଣ। ଆଗୋ ଏମନ୍ତ ଭାବିନ ଚଲିଗଲେ କୃଷ୍ଣ। ମୁଇଁ ଚାଲିଲି ମଦ ଦୁକାନ। ବାବୁରେ, ଏମନ୍ତ ଭାବିନ ଚଲିଗଲେ କୃଷ୍ଣ। ବ୍ରହ୍ମା ପାଶରେ ମିଳିଲେ ଗୋ ସଜନୀ, ବେଦ ବରବାରେ ମିଲି। କାଁ ହେଲା ଯେ ମୁଇଁ ବୋଲୁଛେ ଆର୍ ମୁହଁକେ ମୁଡ଼ି ଦଉଛେ? ହେନ୍ତା ହେବାର କଥା କେଁ? ଆଁ? କାଁ ବୋଲୁଛ? ମୁଇଁ ଟିକେ ଇଶାରା କରିଦେଉଛେ, ମୁହଁକେ ମୁଡ଼ି ଦଉଛେ। ଆଚ୍ଛା। ଆଗୋ ବେଦ ବର ଠାରେ ଯାଇନ କହିଲେ, ବେଦ ବରଙ୍କୁ ନମସ୍କାର କଲେ। ଆଗୋ କି କି ସମାଚାର କହ ବେଦ ବର। ବେଦ ବର, ବେଦ ବର, ମୋର ନାହିଁ ଆଉ କାର୍ଯ୍ୟ କର। ବେଦ ବର, ବେଦ ବର, ମୋର ଆଉ କାର୍ଯ୍ୟ ନାହିଁ ମୋର। ବେଦବର ପୁଛିଲେ ଶ୍ରୀକୃଷ୍ଣଙ୍କୁ, ଶ୍ରୀକୃଷ୍ଣ କହିଲେ ବେଦବରକୁ। ଆଗୋ ବେଦବର ପୁଛିଲେ ଶ୍ରୀକୃଷ୍ଣକୁ, ଶ୍ରୀକୃଷ୍ଣ କହିଲେ ବେଦବରକୁ, ବେଦବର, ବେଦବର, ଆଉ ନାହିଁ ମୋର କାର୍ଯ୍ୟ ହର। ବେଦବର। ତ୍ରେତୟାରୁ ଦ୍ୱାପରରେ ଯେବେ ସୁଖ ନାଇଁ ମୋର। ଆରେ ତ୍ରେତୟାରୁ ଦ୍ୱାପରରେ କେବେ ସୁଖ ନେଇ ମୋର, ବେଦବର, ବେଦବର ଏବେ ସମାଲ ତୋ ରାଜ୍ୟଭାର। ଯେତେବେଲେ ଶ୍ରୀକୃଷ୍ଣ କହିଛନ୍ ବେଦବରକୁ, ମୋର ଆର୍ କିଛି କାର୍ଯ୍ୟ ନାଇଁ, ମୁଇଁ ଚାଲିନି ବୈକୁଣ୍ଠପୁର, ତମର ରାଜ୍ୟଭାର ସମାଲ। ଯେତେବେଲେ କହିଛନ୍, ବେଦବର କାଣା କହିଛନ୍? ବାବୁରେ, ମୋହନରେ, ମୋହନରେ ବାବୁ, ଯାଇଲୁ ପୂର୍ବ ଜ୍ଞାନ। ତତେ ଗୁଟେ ମୁଇଁ ଜିନିଷଟେ ରଖିଦିଛେଁ ରେ ବାବୁ। ସେହି ଜିନିଷଟା କାଣା ଜାନିଛ? ସେହି ଜିନିଷଟା ଇ ବଂଶୀ। ହେଲେ ରେ ବାବୁ, ସେହି କୁବେରର ପାଖେ ଅଛେ, ତୁଇ ଯାଇକରି ସେନୁ ନେଇଯିବୁ। ଯେତେବେଲେ କହିଛନ୍, ବେଦବର, ବେଦବର ଏବେ ସମାଳ ତ ରାଜଭାର। ଇ ସବୁ କଥା ଯେତେବେଲେ ଶୁନଲେ, ବେଦବର କହିଛନ୍, ବାବୁରେ, ତତେ ଗୁଟେ ମୁଇଁ ରଖିଦିଛେ ରେ ବାବୁ, ବଂଶୀଟେ। ସେହି ଦ୍ୱାପର ଯୁଗରେ ତୁଇ ରାଧା ପାଖରୁ ଯେତେବେଲେ ଫିରି ଆସବୁ, ସେହି ସମୟରେ ତତେ ଗୁଟେ ବଂଶୀ ଦେମି। ସେହି ବଂଶୀ ତୁଇ ଯାଇକରି ଫୁକବୁ। ସେହି ରାଧା ସବୁ ପାଗଲ ହେଇଯିବେ, ସେହି ଗୋପୀମାନେ ସବୁ ପାଗଲ ହେଇକରି ସେହି ବଂଶୀ ସୁରରେ ତୋର ଆସବେ ତୋର ପାଖକେ ରେ ବାବୁ। ତୁଇ କାଏଁ ଯେ ଅଧୁରିଆ ହଉଛୁ ରେ ବାବୁ ବୋଲି କହିଲେ। ମୋହନ ରେ, ମୋହନ ରେ ବାବୁ, ହଜେଇଲୁ ପୂର୍ବ ଜ୍ଞାନ। ବରୁଣ ପାଖକୁ ଯାଇ ନେଇ ଯିବୁ ସେଇ ଧନ। ଆରେ ବରୁଣ ପାଖକୁ ଯାଇ ନେଇ ଯିବୁ ସେଇ ଧନ। ମୋହନ ରେ, ମୋହନ ରେ ବାବୁ, ହଜେଇଲୁ ପୂର୍ବ ଜ୍ଞାନ। ଯାଇକରି ମୁଇଁ ଯେତେବେଲେ ବରୁଣ ଦେବକୁ କହିଛେଁ, ହେ ବରୁଣ ଦେବ, ମତେ ଯେ ବ୍ରହ୍ମା ଦେଇଥିଲେ ସେଇଟା ଦିଅ, ସେଇ ଧନଟା ବୋଲି କହିଛେଁ, ଯେତେବେଲେ କାଣା କହିଛନ୍, ମୋର୍ ପାଖେ ନାଇଁ, ସେଇ ପବନ ଦେବ ଉଡ଼େଇ ନେଇଛେ। କାଁ ବଏଲ? କାଣା କହୁଛନ୍ ଆମକେ? ସେଇନୁ କରି ବଂଶୀ ପାଇଛେଁ ଗୋ। ସେହି ବରୁଣ ଦେବ ମତେ ଯେତେବେଲେ ବଂଶୀ ଦେଇଛନ୍, ପବନ ଆସିକରି ବଜେଇ ଦେଇଛନ୍ ବଂଶୀ। ଆପେ ମୋର୍ ବଂଶୀ ବାଜି ଯାଇଛେ, ସବୁ ଗୋପୀମାନେ ମୋହିତ ହେଇଯାଇଛନ୍। ହେଲା କେ ବାବୁରେ ବଂଶୀ ଜନ୍ମ ବୋଲି କହି। ହେଲା ଗୋ, ବଂଶୀ ଜନ୍ମ ହେଲା, ଖୋଲି ଦିଅ ଭିତରେ। ନାଇଁ, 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 ଆମର ମନକେ ନାଇଁ ଗଲା। ଆର୍ ହେନେ କାଣା ଗୁଟେ କେ ରଖଲ? ବାବୁ ଗୋ, ତମେ କାଁ ବଏଲ? କାଁ ବଏନି? ଅଗ୍ରପୋଗକେ ବଂଶୀ ହେଲା ବଏଲ? ହଁ। ଆର୍ ବାକିଟା ସବୁ ପାଞ୍ଚଟା ଧନୁ ହେଇଛେ ବଏଲ? ହଁ। ଯେ ପାଞ୍ଚଟା ଧନୁ ନା କହେବ ଆର୍ କିଏ? ଆଗୋ ହେଟା ସୁରେ ସୁରେ କହିଦେନି, ଲାଗିଥିଲା ବୋଲି କହେନା। ଦେ, ମୁଇଁ କହିଦେମି। ଶୁନ୍। ବଏଲେ ପାଞ୍ଚଟା ଧନୁ ନା କହେବ ଆର୍ ପାଞ୍ଚଟା ଧନୁ କିଏ ତିଆରି କରିଥିଲା, କିଏ କିଏ ଧରିଥିଲେ ସେଟା କହେବ। ବଏଲେ ସିନା ହେବା ଗୋ ବାବୁ। ବାବୁ, ଯେନ୍ ହିସାବେ ପ୍ରଶ୍ନ ଆସୁଛେ ଯେ ମୁଇଁ କହେବାକେ ବି ଡରି ମରୁଛେଁ ବୋ। ବାବୁରେ, ଇଟା ତୁଇ ଏକା ଆନିକରି ନା ଝପେଇଛୁ କା ବାବୁ? ହଁ। ମୋର୍ ନାମ ଟିକେ ନେ। ତାହେଲେ କହିଦେମା? କହ। ସଖା, ଆଗୋ 72 ଯୁଗେ ଲାଗି ବେଦବର ପିନାକ ଧନୁଟି କରେ ତିଆର। ଆଗୋ ସାତ ପୋକ ରଖି ବଳତା ତିନି, ତ୍ରିପୁରାସୁରକୁ ମାରିବା ପାଇଁ ଗୋ ସେ ଧନୁ ଶିବକୁ ଦେଲେ। ଏଥୁ ଯାହା ହେଲା ଶୁଣ ଗୋ ଛଏଲା, ବୁଝାଇ କହୁଛି ତତେ ଗୋ ରାଧିକେ, ଶୁଣ ତୋର କର୍ଣ୍ଣ ପଥେ। ସଖା, ଗୁଟେ ଧନୁ ଗଲା, କେନ୍ ଧନୁ ଜାନିଛ? କେନ୍ ଧନୁ? ପିନାକା ଧନୁ। ସେ ଧନୁ କାହାକେ ଦେଇଥିଲେ? କାହାକେ? ଶିବଙ୍କୁ ଦେଇଥିଲେ। ଆଉ ତ୍ରିପୁରାସୁରକୁ ମାରିଥିଲେ। ତାପରେ କେନ୍ଟା ଆସଛେ ଜାନିଛ? ଆଗୋ ସାରଙ୍ଗ ଧନୁ ଯେ 60 ଯୁଗରେ ଏକାଦଶ ପୋକେ ତିଆରି କଲେ, ଦୁଇ ବଳତା ମଧ୍ୟରେ ରଖିଣ, ଇନ୍ଦ୍ରଦେବ ହସ୍ତେ କରେ ଅର୍ପଣ, ଜଙ୍ଘୁକୁ କଲେ ନିଧନ। ଆଉ ତିନି ଧନୁ ବୁଝାଇ କହୁଛି, ଆଗୋ ଆଉ ତିନି ଧନୁ ବୁଝାଇ କହୁଛି, ଡେରି ଥାଅଟି ଶ୍ରବଣ ପ୍ରାଣ ଧନ, ମନ ହୃଦେ କରି ଜ୍ଞାନ। ସଖା, କେନ୍ ଧନୁ ଗଲା ଏବେ? ସାରଙ୍ଗ ଧନୁ। ହେଁ? ସେଇ ଇନ୍ଦ୍ରଦେବ ଧରିଥିଲେ। ଆର୍ କାହାକେ ମାରିଥିଲେ? ହେଁ? ଜଙ୍ଘୁକୁ ନିଧନ କରିଥିଲେ। ତାପରେ କେନ୍ଟା ଆଇଛେ ଜାନୁ ସଖା? ହେଁ? ଆଗୋ 50 ଯୁଗେ ଅଜଗବ ଧନୁ ତିଆରି କଲେ ଯାହା ମନୁ। 50 ଯୁଗେ ଅଜଗବ ଧନୁ ତିଆରି କଲେ ଯାହା ମନୁ। ଆଗୋ ଏକ ଗୋଟି ବଳ ତିନି ପଗରେ ସହସ୍ର ଯୋଡ଼ାକୁ ମାରିବା ପାଇଁ ଗୋ ପରଶୁରାମ ହସ୍ତେ ଦେଲେ। ବାସ୍। 21 ବର ପୃଥିବୀ ଜିଣିନ, ଆଗୋ 21 ବର ପୃଥିବୀ ଜିଣିନ। ଶୁଣୁଥାଅ ମନ ଦେଇ ମନ ପ୍ରାଣ ଧନ, ପଞ୍ଚଧନୁର ପ୍ରମାଣ। ସଖା, କେତେଟା ଧନୁ ଗଲା ବୋଲ? କେତେଟା ଧନୁ ଗଲା ଗୋ? ଆଗୋ ସୁନ୍ଦରୀ ମାଇ। ତିନିଟା। କିଏ କହିଲା ତିନିଟା? ତିନିଟା ଗଲା, ଠିକ୍ ଶୁନିଛନ୍, ଶୁନିଛନ୍, ଶୁନିଛନ୍ ଗା ବାବୁ। ହେଁ? ତାକର ଭୁଲ? ସଖା, ଆଗୋ କୋଦଣ୍ଡ ଧନୁ ଯେ 40 ଯୁଗରେ, ଆଗୋ ସେ ହୋଇଥିଲା ତ୍ରେତୟା ଯୁଗରେ। ନଅ ପକ ରଖି ବଳତା ପାଞ୍ଚ, ଶ୍ରୀରାମ ହସ୍ତରେ ଦେଲେ ସଞ୍ଚିତ ଗୋ ଲଙ୍କାରେ ରାବଣ ମାରି। କହିଲି ବୁଝାଇ ଶୁଣ ସୁରକେଶୀ, ଶୁଣୁଥାଅ ଦେଇ ମନ ରାଧା ମାଇ, ତୋତେ ଦେଉଛି ବୁଝେଇ। ସଖା, କୋଦଣ୍ଡ ଧନୁ କିଏ ଧରିଥିଲା? ଶ୍ରୀରାମ ଧରିଥିଲେ। ହଁ। ତ୍ରେତୟା ଯୁଗରେ ଶ୍ରୀରାମ ରାବଣକେ ମାରିଥିଲେ। ହେଁ? ତାପରେ କେନ୍ଟା ଅଛି ରେ ବାବୁ? ଆର୍ କେତେଟା ରହେଲା ବୋଲି ପଚରା। କେତେଟା ଗୋ? ଗୁଟେ। ଆଉ ଗୁଟେ ରହେଲା। ଆଗୋ 30 ଯୁଗେ ଲାଗି ବେଦବର, ଗାଣ୍ଡିବ ଧନୁଟି କଲେ ତିଆର। ଆଗୋ ଛଅ ପକ ରଖି ବଳତା ଚାରି, କୁରୁ ସୈନ୍ୟର ସେ ମାରିବା ପାଇଁ ଗୋ ଅର୍ଜୁନ ହସ୍ତରେ ଦେଲେ। ଅବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ, ଆଗୋ ଅବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ। ହଁ। ଦେଖ ନାମ ରତ୍ନ ଗୀତା ଗୋ ଛଏଲା, ଦେଖ ନାମ ରତ୍ନ ଗୀତା। ଆଗୋ ହେଲା କେଁ ବୋଲଛେଁ? ତଥାପି ନାଇଁ ହେଲା। ମନକେ ନାଇଁ ଗଲା। ମୋର୍ ବବା କହିଲେ ହେଲା, ତମକେ ନାଇଁ ହେଲା। ଆମକୁ ନାଇଁ ତ ହେଲା ପିଲା। କେନ୍ତା କରି ନାଇଁ ହେଲା? ଆର୍ ବି କଥା ଅଛେ। ହେଁ? ଆର୍ ବି କଥା ଅଛେ ଗୋ ବାବୁ। ଆର୍ କାଣା ଅଛେ ଗୋ ମାଇ? ଯେତେବେଳେ ବଂଶୀ ଆଉ ଧନୁ ତିଆରି ହେଇଥିଲା। ଆଚ୍ଛା। ଚାଛି କରି ପୁଛି କରି ତ ବନେଇଥିବେ। ଆଚ୍ଛା, ଗୁଲା ଗୁଲା ଢୁକେଇ ଦେଇଥିଲେ। ଏଁ? ସେ କିରଚେଲ ମାନେ, ସେ ଖୁଲପା ମାନେ କେନେ ରହେଲା ଗୋ ବାବୁ? ହେଟା ତ ଯେତେବେଲେ ଆମକେ ଆଗୋ ହେଟା ଗଲେ ତମେ ନାଇଁ ଜାନବାର ତ। ହେଟା ତ ମୁଇଁ କହି ଦଉଛେଁ। ନା ବୋ, ବଉଁଶକେ ଯଦି ବି ଚାଛବେ, କି ଯଦି ବି ଛୋଟ କଡିକେ ଚାଛବେ, କାଣା ହେସି? କଡି ଏକା ହେବା। ତାର ଗୁଣ କାଁ ହେବା? ହେଣ୍ଡୁଆ ଏକା ହେବା। ଛୁଆ ଗୁଟେ କହେବା, ହେଟା ମାନେ ମତେ ପଚରୁଛି। ତୁଇ କହିଦେ। କଂସି ବାଉଁଶକେ ସିନା କଡି ହେସି। ହଁ। ଆର୍ ବୁଢା ବାଉଁଶକେ କଡି ହେସି? ବୁଢା ବାଉଁଶକେ ନାଇଁ ହେ। ପାନେ ପୁତୁରା କୁଟା କୁଟି ଦେବୁ, ଦେଖବୁ କେନ୍ତା ବୁଣିଆ ହେବା। ଆମେ ହେନ୍ତାଟା ନାଇଁ ଖାଉଁ ଗୋ। କେନ୍ତା ସେ ଘିଚି ନଉଛୁ। ସଖା, ବାବୁରେ, ତୋର ବଡ଼ଟାକେ ଧର। ବୋଲେ ବୁକା ବୁଝବ ଏଇଟାକେ। ତାହେଲେ ସେଟା କହିଦେ, ତୋର ଘରକେ ସମାବୁ ଗୋ ଆମକେ। ହେଁ? ସଖା। ଆଗୋ ଧନୁ ଝୁକେ ଜାଣ ବିଭୂତି କରିଣ, ଜାରା ଶବରକୁ ଦେଲେ। ରହିଯା ସଖା, ସେଇ ଧନୁ ଛୁକା କାଣା ହେଇଥିଲା, ଆଉ ସେଇ ଗୁଣ କାଣା ହେଇଥିଲା, ଆମେ ଗୁଟେ ଗୁଟେ କରି କହିଦେମା। ଆଗୋ ଧନୁ ଛୁପା ଜାଣ ଟୁପି ଯେ କରିଣ, ଜରା ଶବରକୁ ଦେଲେ। ଆଗୋ ଧନୁ ଗୁଣ ଜାଣ ବିଭୂତି କରିଣ। ଆଗୋ ଧନୁ ଗୁଣ ଜାଣ ବିଭୂତି କରିଣ। ଶିବ ଶିରେ ଲଗେଇଲେ ପ୍ରାଣ ଧନ, ବ୍ରହ୍ମକୁଣ୍ଡରେ ପ୍ରମାଣ, ବ୍ରହ୍ମକୁଣ୍ଡରେ ପ୍ରମାଣ ଗଲା ଧନ। ବ୍ରହ୍ମକୁଣ୍ଡରେ ପ୍ରମାଣ। ସଖା, ଆର୍ ଗୁଟେ କଥା ରେ ବାବୁ, ଆମରଟା ହେଲା ରେ ବାବୁ ଥୁତନା। ଆମରଟା ହେଲା ଥୁତନା, ତାକରଟା ହେଲା ଶ୍ରୀମୁଖ। ଖାଲି ଆମରଟା ହଉଛେ, ତାକରଟା ନାଇଁ। ଏବେ ଆମର ପାଲି ପଡ଼ବା। ଏବେ ପଡ଼ବା। ସମ୍ଭାଳ ତୁମର ରାଜ୍ୟ ଭାର ବର। ସଖା, ତମେ ଯିବ। ଆରେ କହ କହ ରାଧା ମାଇ ଗୋ, ମୁଁ କହିବା ଗୀର। କପଡ଼ା ଲତା ପୁରା ଭଲ୍ କରି। ଆରେ କହ କହ ରାଧା ମାଇ ଗୋ, ମୋର କହିବା ଗୀର। କୁଟି ଦେ, କୁଟି। ବାଲ୍ୟକାଲେ ବିବାହ ହେଇ ଗୋ, ତୁମେ ଯେ ଗୋ ଥିଲ। ବାଲ୍ୟକାଳର ଯେ ବିବାହ ଚରିତ୍ର, ବାଲ୍ୟକାଳର ଯେ ବିବାହ ଚରିତ୍ର, କହିବ ଏଇ ସଭା ମଧ୍ୟର। ରାଧା ମାଇ ଗୋ ମୋର, ରାଧା ମାଇ ଶୁଣ ଏଥର। ଆଉ କେତେ ଜଣ ବର କନ୍ୟା ହେଇ ଗୋ ଭୁଜି ଖାଉଥିଲେ। ଆ ବାବୁରେ, ବର ଆଡ଼େ କେତେ ଜଣ ଗୋ ଭୁଜି ଖାଉଥିଲେ। ବାବୁରେ, ସେହି ବର ପିଲା ଆଗରେ କେତେ ଜଣ ଭୁଜି ଖାଇଥିଲେ? ଆଉ ସେ ବର କନ୍ୟା ହାରି ଆଗରେ ସେ ଆଡୁ କେତେ ଖାଇଥିଲେ ଭୁଜି? ବାବୁରେ, କେଉଁ ଜିନିଷ ଦ୍ରବ୍ୟ ଗୋ ତମେ ଭୋଜନ ଯେ ଦେଲ? ଆରେ ବୁଝେଇ ଗୋ କହିଦେବ ଗୋ, ଶୁଣିବେ ସୁଜ୍ଞ ନର। ବାବୁରେ, ଇଟା ତ ଛୋଟ ଦିନର କଥାଟେ। ସେ ନଗଲା ନଗଲା ବେଲର କଥା। ସେଟା ବି ହେଇଥିଲେ କାଁ ସେ କହି ତ ନାଇଁ ହୋଏ, ହେଟା ବି କହେବ। ହେଟା ବି ପକାମି ଏବେ। ଏଁ? ଆର୍ ସେ ମେଲଛା ତୁନ୍ କେନ୍ତା ଲାଗୁଥିଲା ଯେ କହେବ। ସେ ବେଲକେ ପେଣ୍ଟ ସାର୍ଟ ପିନ୍ଧିଥିଲ କି ନାଇଁ? ହଏ ତ ଫରକ ଫୁରୁଆ ପିନ୍ଧିଥିବ ବଲେ କହି ତ ନାଇଁ ହୋଏ। ଏଁ? ଜାନିଛ ବଲେ କହିଦିଅ ବଲ, ଆର୍ ନାଇଁ ଜାନବା ବଲେ। ଜାନିଛ ବଲେ କହ, ଆର୍ ନି ଜାନବା ବଲେ କବାଟ ଖୋଲ, ଆମେ ଖିରଥୁରା ଟିକେ ଖାଇମୁ ସକାଲ ପାଇଲାନ। ହଏ ଯେ, ଏତେ ଛୋଟ ଛୋଟ ବେଲର କଥା କିଏ ମନେ ରଖବା କହ ତ? ଆର୍ କେନ୍ତା ସେ ଲୁକଲୁକାନି ଖେଲୁଥିଲା, ହେଟା ମନେ ନି ରଖବା? ବାବୁ ଗୋ। ନାଇଁ ଗୋ। ଆମେ ନାଇଁ କହିପାରୁ ପିଲା। ତମେ ନାଇଁ କହିପାର ଗୋ? ଖାଇବ କେଁ ଗୋ? ହେ ଦେଖ, କେତେ ଆନିଛନ୍ ଖାଇବାଟା। ହେ ଦେଖ, ଦେଖ କେ ଦେଖ। ଖାଇବ? ଆରେ ତୋତେ ଦେଖି ଜନମ ଛୁଆ କାନ୍ଦେ କୁଆଁ କୁଆଁ ରେ। ସଖା, ମୁଇଁ କାଣା ଭୂତ ପେତନ ଭଳିଆ ଦିଶୁଛେଁ ବାଲି? ଆଁ? ଆରେ କଲା ଢୁଁ ମୂଷା ମୁହାଁ। ତମେ ମିଛ କହୁଛ ଗୋ। ଆଁଠେ ପାନି ଝପାଇ ହସ ଭାବି ପକା କୁଆଁରେ। କଲା ଢୁଁ ମୂଷା ମୁହାଁ, କଲା ଢୁଁ ମୂଷା ମୁହାଁ। ବାବୁ ଗୋ, ତୁମର ସବୁ କଥା ଜାନିଛେଁ ମୁଇଁ ପିଲାରେ, ତୁମେ ତ ଗାଁ ବୁଲା ବେକାରୀ। ତୁମର ସବୁ କଥା ଜାନିଛେଁ ମୁଇଁ ପିଲାରେ। ସଖା, ଆମକେ କିଛି ଅଭାବ ନାଇଁ ପଡ଼େ, କିଛି କ୍ଷତି ନାଇଁ ପଡ଼େ। କାଁ ଯିବା ଆମର? ପଡ଼ବୁ ରେ ବୁଆ, କାଁ ହଉଛୁ? ତୁମର ସବୁ କଥା ଜାନିଛେଁ ମୁଇଁ ପିଲାରେ, ତମେ ତ ଗାଁ ବୁଲା ବେକାରୀ। ତୁମର ସବୁ କଥା ଜାନିଛେଁ ମୁଇଁ ପିଲାରେ, ତମେ ତ ଗାଁ ବୁଲା ବେକାରୀ। ପରର ଝି ବୁହେନ୍ ଶସ୍ତା ନାଇଁନ ଗାଁ, ଅନ୍ଧାରେ ବୁଲୁଛ ଖାଲି। ସଖା, ଶସ୍ତା ନାଇଁନ ବୋଲଛନ୍, ପୁରା ଶସ୍ତା ହେଲେ ନ ମାହାଲିଆ ମିଲୁଛନ୍। ନା ହେଲେ ଗାଡ଼ି ମଟର ଦେଇକରି ବଟାତେ କେଁ, ହେତେ ହେତେ ଧନ ସରେଇ କରି ମାହାଲିଆ ଉଲ୍ଟିଆ ଦେଇକରି ଆସୁଛନ୍। ହଏ, ହଏ। ଆର୍ ଆମର୍ ଘରକେ ଆଇଲା ବେଲେ ରହବ ହଲିଆ ରେ। କଲା ଢୁଁ ମୂଷା ମୁହାଁ, କଲା ଢୁଁ ମୂଷା ମୁହାଁ। ବାବୁ ଗୋ। ଆଗୋ ବାବୁ, ଯନ ପିଲା, ସକାଲ ହେଲାନ ଗୋ। କାହିଁ ଯିମୁ ଗୋ? ତୁମର ଘରକେ ନାଇଁ ଯନ? ତମର ଘରକେ ଆଇଛୁ ଆମେ, କାହିଁ ଆମର ଘରକେ ଯିମୁ? ତମର ଘରକେ ତମେ ଯ। ଆଗୋ, ତମର ଘରକେ ଆଇଛୁ, କାଁ ହେଲା ଯେ ଆମର ଘରକେ ଯିମୁ? ଆମେ ନାଇଁ ଯାଉଁ, ତମର ଘରକେ ନିଅ ଆମକେ। ବାବୁ ଗୋ। ମାଇଁ ଗୋ। ଏ କଥା କହିଦେଲେ ଯିବ କେଁ ବୋଲୁଛେଁ ପିଲା। ହେ କଥା କହେଲେ ଆମର ସଖାକେ ପଠେଇଦେମି। ପଠେଇଦେମି ଗୋ। ତମେ କାଁ କରବ? ମୁଇଁ ମୋର ମାଇଁ ଘରକେ ଯିମି। ବୋଇଲେ ଆମର ଗାଁ ମୋର ଚୋରେ ଲାଗବ? ଯିମି କରେ, ମୋର ମାଇଁ ଘରକେ ତ ଯିମି। ବାବୁ ଗୋ। ମାଇଁ ଗୋ। ଆ ଫାରଲା ନା ଦେଖ ଗୋ। କାଁ ହେଲା ଗୋ? ଆଗୋ କହେ ଗୋ। ମୁଇଁ ଯେନ୍ଟା ପଚରିଛେ କହ। ଆରେ ଝଜର ଝଲିଆ ଚୁଲ ଦିଶା ଝଲମଲ ଗୋ ନାଗର, ନାଗର, ମୋର ନାଗର। ଏ ତ, ଏ ଆମର ବିହା କଥା ହେତେ ଦେଲେ ଲାଗୁଛେ ପାଗଲ ଗୋ ନାଗର, ନାଗର, ମୋର ନାଗର। ମୋର ବାପ ଧନ ରେ, ମୋର ଶ୍ୟାମ ଘନ ରେ, ଫିରି ଯନ ମୁରଲୀ ଧର। ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ଫିରି ଯନ ମୁରଲୀ ଧର। ବାବୁ ଗୋ। ମାଇଁ ଗୋ। ଅଷ୍ଟ ସଖୀ ସଙ୍ଗେ ଧରି ବାବୁ ଗୋ ଯମୁନାକେ ଗଲୁ ଖେଲି। ସୁବର୍ଣ୍ଣ କଣ୍ଢେଇ ଧରି। ବାବୁ ଗୋ ବିବାହ କଲୁ ଅଂଶୁମାଳି। ମାମୁ ଗୋ, ଇ ପିଲା ବୈରା ହେଲା ନା? ବୈରା ହେବାର କଥା କେଁ? କୁଲ ପାଗଲ। ଉଷା ଥିକିରି ମରବାର ପଲାନ ହେଲା। ହଁ। ଆର୍ ଛନେ କେ ତ ତାର ଛିଡ଼ା ପଟା ବି ଖୁଲବା। ବାବୁ ଗୋ। ମାଇ ଗୋ। ଦିନେ କାଣା ହେଇଛେ ଜାନିଛ କେଁ? କାଣା ହେଇଛେ ଗୋ? ଆମେ ଅଷ୍ଟ ସଖୀ ଗୋ ପିଲା। ଆଚ୍ଛା, ଆଚ୍ଛା। ହଏ ଗୋ। ଯମୁନାକେ ଖେଲବାର ଲାଗି ଯାଇଥିଲୁ। ଯାଇଥିଲ। ସେନେ କାଣା ହେ? ପୁତଲି ମାନେ ଧରିକରି ଖେଲି ଯାଇଥିନୁ ଯମୁନାକେ। ହଏ ଗୋ। ଆର୍ ପୁତଲି ମାନକୁ ବିହା କରୁଥିନୁ ଗୋ ବାବୁ। ହଏ ଗୋ, ଏନ୍ତା ପୁତଲି। ସେ ସମୟ ଥି କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। ହଉ, ଦଦାର କନିଆ ବହୁ। କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। ମୋର ବାପ ଧନରେ, ମୋର ସୁନା ଧନରେ, ଫିର୍ ଜନ ମୁରଲୀଧର। ମୋର ଶ୍ୟାମ ଘନ ଗୋ, ମୋର ମନମୋହନ ଗୋ, ଫିର୍ ଜନ ମୁରଲୀଧର। ବାବୁ ଗୋ। ମାଇ ଗୋ। ହେ ଆମର ଧୁଲି ଘର ଭାଙ୍ଗି ଦେଲ, ବାବୁ ଗୋ ବାନ୍ଧିଲୁ ହସ୍ତକେ ତୋର। ତହୁଁ ନାରଦ ଆସିଲେ, ପିଲାରେ ତମର ଆମର ବିବାହ କଲେ। ମାମୁ ଗୋ, ଯେତେବେଲେ ଆମେ ସଖୀମାନେ ଖେଲୁଥିନୁ ଗୋ ପିଲା, ଇ ଖୁଜଖୁଜିଆ ପିଲା କାଣା କଲେ ଜାନିଛ? କେନ୍ତା କରେ? କୁଞ୍ଜ ବନରୁ ଢଳି ଢଳି ଆଇଲେ। ହଁ। ଆମର ବାଲି ଘରକେ ଭାଙ୍ଗିଦେଲେ। ବାଲି ଘରକେ ଭାଙ୍ଗିଦେଲା। ଆମର କୁଡ଼ି କାଚି ମାନକେ ସବୁ ଖାଡ଼ି କୁଚି କୁଚି ମାଡ଼ି ଖୁନ୍ଦି ଦେଲେ ଗୋ ପିଲା। ହଁ, ଭାଙ୍ଗିଦେଲେ। ସବୁ ଭାଙ୍ଗିଦେଲେ। ଯେ ବାବୁ ନଙ୍ଗଲା ହେଇଥିଲା କି ବସ୍ତ୍ର ପିନ୍ଧିଥିଲା। ମାମୁ ଗୋ, ସେଟା ତୁମର କଥା ଗୋ ବାବୁ। ସତ। ଯେନା ଗୋ ପିଲା, ଯେତେବେଲେ ତମେ ଆମର ବାଲି ଘର ଭାଙ୍ଗିଦେଲ, ଆରେ କେନ୍ତା କନି ଗୋ? ଆମେ ରାଗ ହେଇକରି ତମର ହାତକେ ବାନ୍ଧି ଦେଇଥିଲୁ। ମତେ? ବଏଲେ ନାରଦ ସେ ଟାଇମରେ ପହଞ୍ଚି ପଡିଲେ ଆର୍ କେନ୍ତା କଲେ? କେନ୍ତା କଲେ? ନିଜର ନିଜର ଭିତରେ କାଁ ହେଲା ଯେ ଝଗଡ଼ା ଲାଗୁଛ? ଆଚ୍ଛା। ବୋଲି ଆମକେ ବୁଝେଇ କରି ତମକୁ ଆର୍ ମତେ ବିହା କରିଦେଲେ ଗୋ ପିଲା। ମତେ ବିହା କଲେ। କେନ୍ତା ହେଲା ଜାନିଛ? ନା ଗୋ, ମତେ ତ ତମେ ବିହା ହେଲ। କାଁ ହେଲା ଯେ ସେ ମୋର ସୁନ୍ଦର ମାମୁ ଘରକେ ଗଲ? ବାବୁ ଗୋ, କାଁ ହେଲା ଯେ ତରବରାଇ ଯାଉଛ? କାଁ ହେଲା ଯେ ତରବରାଇ ଯାଉଛ? ହେ। କହିଦିଅ ବୋଲୁଛେଁ ଗୋ। ତାରପରେ କାଣା ହେଲା ଜାନିଛ? କାଣା ହେଲା ଗୋ? ଆରେ ଅନ୍ତର ବେଦୀ ଉପରେ ବାବୁ ଗୋ ବସିଲା ପୂର୍ବ ମୁଖରେ। ଅନ୍ତର ବେଦୀ ଉପରେ ବାବୁ ଗୋ ବସିଲା ପୂର୍ବ ମୁଖରେ। ବାବୁ ଗୋ। ମାଇ ଗୋ। ସେଟା ତ ଛୁଚା ପୁଚା ବିହା କରୁଥିଲେ ଗୋ। ହେନ୍ତା କେଁ ଗୋ? ହେତେ ଲାଗି କାଣା ହେଲା ଜାନିଛ କେ? କାଣା ହେଲା ଗୋ? ଆରେ ବନ୍ଦାଇଲେ ଧୁଲିର ଚାଉଲ ଗୋ ନାଗର, ନାଗର ମୋର ନାଗର। ବନ୍ଦାଇଲେ ଧୁଲିର ଚାଉଲ ଗୋ ନାଗର, ନାଗର ମୋର ନାଗର। ମୋର ଶ୍ୟାମ ଘନ ଗୋ, ମୋର ବାପ ଧନ ଗୋ, ନିର୍ଜନ ମୁରଲୀଧର। ମୋର ଶ୍ୟାମ ଘନ ଗୋ, ମୋର ବାପ ଧନ ଗୋ, ନିର୍ଜନ ମୁରଲୀଧର। କହିଲେ, ଆମର ମାଇଁ କହିଲେ କି? କହିଦେଲେ, କହିଦେଲେ। ହାଁ? ଆଗୋ, କାଣା କହୁଛ? ବାବୁ ଗୋ। ବାବୁ। ଆରେ ଅଷ୍ଟ ସଖା ବରଯାତ୍ରୀ। ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ହବି ଭାଇ ଯେତେ ସଖୀ, ବାବୁ ଗୋ, ଫିଟାଇଲେ ହାତ ଗଣ୍ଠି। ବାବୁ ଗୋ। ମାଇଁ ଗୋ। ଆରେ ସୋଲା ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ସୋଲା ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଶ୍ରୀଜନ ମୁରଲୀଧର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଶ୍ରୀଜନ ମୁରଲୀଧର। ଆଗୋ ବାବୁ। ଓ, ଓ। ଭୁଜିରେ କାଣା ରାନ୍ଧିଥିଲେ ବଏଲ କାଏଁ? କାଣା ରାନ୍ଧିଥିଲେ ଗୋ? ହାଁ? କାଣା ରାନ୍ଧିଥିଲେ? ଆରେ ଦହି ଦୁଧ ଛେନା ପନା। ବାବୁ ଗୋ, ହୋଇଥିଲା ଭୁଜି ଖାନା। ହରିବଂଶ ଦେଖ ଯାଇ, ବାବୁ ଗୋ, ଲେଖା ଅଛେ ରନ୍ଦର କାନା। ଅଧମ ବିପିନ ଜଡ଼େ କର ଗୋ ନାଗର, ନାଗର ମୋର ନାଗର। ଅଧମ ବିପିନ ଜଡ଼େ କର ଗୋ ନାଗର, ନାଗର ମୋର ନାଗର। ମୋର ବାପ ଧନରେ ଶ୍ରୀଜନ ମୁରଲୀଧର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଶ୍ରୀଜନ ମୁରଲୀଧର। ହ୍ୟାଲୋ। ଏ ଲହରୀ ନା ଲହରୀ।